ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଆମେ ଫେର୍ ଗୁଟେ ନୂଆ ଟାଇପ୍ ପ୍ରୋନାଉନ୍ ପଢ଼ମା, ଯେନ୍ ପ୍ରୋନାଉନ୍ଟା ଆମର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ଏ, ଆଉ ଇଟା ପ୍ରୋନାଉନ୍ସ ମାନଙ୍କର ଭିତରେ ବି ବହୁତ ଇମ୍ପୋର୍ଟାଣ୍ଟ ମାନେ ଟପିକ୍ ଏ, ଟାଇପ୍ସ ଏ। ସୋ ଆମେ ଅଲରେଡ଼ି ମୁଇଁ ଯେନ୍ଟା ଆମର୍ personal pronoun, demonstrative pronoun, possessive pronoun ଆଉ ରିଫ୍ଲେକ୍ସିଭ୍ ପ୍ରୋନାଉନ୍, ଇ ଚାରି ପ୍ରୋନାଉନ୍ ଅଲରେଡ଼ି ମୁଇଁ କ୍ଲାସ୍ କରି ସାରିଛେଁ, କ୍ଲାସ୍ ନେଇ ସାରିଛେଁ। ଯାହାର ଭିଡ଼ିଓ ବେସିକ୍ ଇଂଲିଶ ଗ୍ରାମାର ବୋଲିକରି ଗୋଟେ ପ୍ଲେଲିଷ୍ଟ ବନାଇଛି, ସେଇଥିରେ ସବୁ ଅଛି। ତ ତମେ ଚ୍ୟାନେଲ୍ରେ ଭିଜିଟ୍ କରି କରି ତାର୍ ପ୍ଲେଲିଷ୍ଟ ସେକ୍ସନ୍କେ, ମାନେ ସେକ୍ସନ୍କେ ଯାଇକରି ସେନୁ ତମେ ଏଇ ଭିଡ଼ିଓ ମାନେ ସବୁ ପାଇପାରବ। ତ ଅଲରେଡ଼ି ମୁଇଁ ନାଉନ୍ର ପୁରା ସାରି ସାରିଛେଁ, ଆଉ ତାରପରେ ଆମେ ପ୍ରୋନାଉନ୍କେ ଆସିଛୁଁ। ପ୍ରୋନାଉନ୍କେ ଆସ୍ଲା ପରେ ମୁଇଁ ଯେନ୍ ଏବେ ଚାରିଟା ଟପିକ୍ କହେଲି, ଚାରିଟା ଟାଇପ୍ସ କହେଲି ପ୍ରୋନାଉନ୍ର, ପର୍ସନାଲ୍ ପ୍ରୋନାଉନ୍ର ତାର ପୋଜେସିଭ୍ କେସ୍, ଅବଜେକ୍ଟିଭ୍ କେସ୍, ହେଲା। ତ ଏସବୁ ଆଉ ତାର ଯେନ୍ କେସେସ୍ ଗୁଡ଼ାକ ଅଛେ, ସେଟା ଡିସ୍କସନ୍ କରିସାରିଛେଁ। ତ ଯେତେବେଲେ ତମେ ନିଜେ ପଢ଼ବାର୍ ଲାଗି ଚାହେଁବ, ତ ବର୍ତ୍ତମାନ ଇ କ୍ଲାସ୍ରେ ତମେ ଦେଖିଦେଲେ, ଇତାର ଆଗର କ୍ଲାସ୍ ଯେନ୍ଟା ମାନେ ଅଛି, ସେଟା ନି କରିଥିବ ବୋଲେ ଇ କ୍ଲାସ୍ରେ ତମେ ବୁଝି ନି ପାର। ତ ଭଲ୍ ହେବା କି ଏବେ ଆଜି ତ କ୍ଲାସ୍ ଦେଖି ନିଅ, ଦେନ୍ ତମେ ଆଗର ଯେନ୍ କ୍ଲାସ୍ ଗୁଡ଼ିକ ଅଛେ, ସେ କ୍ଲାସ୍କେ ମାନେ ପଢ଼, ଆଉ ଫିର୍ ତାରପରେ ଯେତେବେଲେ ଆମେ ମାନେ ଭିଡ଼ିଓ ଅପଲୋଡ଼ ହୁଅ ଯିବା, ସେଇ ଭିଡ଼ିଓ ଗୁଡ଼ାକ ଫିର୍ ତମେ ଦେଖ ଯିବ ବୋଲେ ତମକେ କାଣା ହେବା, ଗୋଟେ ଥ୍ରୋଲି 1, 2, 3, 4 ଏନ୍ତା ହିସାବେ ଆମର ଫିର୍ ନମ୍ବରିଂ ଯେନ୍ତା ଷ୍ଟାର୍ଟ ହଉଛେ, ସେନ୍ତା ଆମର ଭିଡ଼ିଓ ଦେଖବାଟା ଷ୍ଟାର୍ଟ ହେବା, ଲେସନ୍ ଦେଖବାଟା ଷ୍ଟାର୍ଟ ହେବା, ଆମର ପଢ଼ାର ଜର୍ଣ୍ଣିଟା ବି ସେଇ ପ୍ରକାରେ one by one, step wise step ଆଗକେ ବଢ଼ତ ଯିବା। ସୋ ଅଲରେଡ଼ି ଆମେ ଫୋର୍ ଟାଇପ୍ସ କମ୍ପ୍ଲିଟ୍ କରିସାରିଛୁଁ, ଯେନ୍ଟା personal pronoun, possessive pronoun, demonstrative pronoun and reflexive pronoun। ତ ଇ ଚାରି ପ୍ରକାର ଖତମ୍ ହେଇ ସାରିଲା ପରେ ଏବେ ମୁଇଁ ଆଜି ମୁଭ୍ କରିଛେଁ ଇଣ୍ଟରଗେଟିଭ୍ ପ୍ରୋନାଉନ୍ସ। ତ ଆଜିର ଆମର ଟପିକ୍ ମୁଇଁ କ୍ଲାସ୍ ନେଇକରି ଆସିଛେ କାଣା? ଇଣ୍ଟରଗେଟିଭ୍ ପ୍ରୋନାଉନ୍ସ, ଇଣ୍ଟରଗେଟିଭ୍ ପ୍ରୋନାଉନ୍ସ ବୋଲିକରି ଆମେ କହେସୁଁ, ହେଲା। ତ ଇଣ୍ଟରଗେଟିଭ୍ ପ୍ରୋନାଉନ୍ସ ଆମେ କାହାକେ କହେସୁଁ? ଦେଖ, ମୁଇଁ ଫାର୍ଷ୍ଟ ଲେଖି ଦଉଛେଁ ଇଣ୍ଟରଗେଟିଭ୍ ପ୍ରୋନାଉନ୍ସ। ଇଣ୍ଟରଗେଟିଭ୍ ପ୍ରୋନାଉନ୍ସ ଅର୍ ଇଣ୍ଟରଗେଟିଭ୍ ପ୍ରୋନାଉନ୍ସ ଇଟାକେ କହେସନ୍, ଇଟା ଏନ୍ତା ପ୍ରକାର ପ୍ରୋନାଉନ୍ସ ମାନେ ଆନ୍, ଯେନ୍ ପ୍ରୋନାଉନ୍ ମାନେ ଆମକେ ପ୍ରଶ୍ନ ପଚରାବାର୍ ଲାଗି ଆମେ ତାହାକେ ବ୍ୟବହାର କରସୁଁ। କେନ୍ସି ବି ବ୍ୟକ୍ତି ବିଶେଷର ନାଁ, ଗାଁ, କେନ୍ସି ବି ତାକର୍ ଜିନିଷ୍ ପତର୍କେ, ସେ କେନ୍ ଗାଁର ଅନ୍, କାଣା ଅନ୍, କାହାର୍ ସେ ଜିନିଷଟା ଏ, କାଣା ଏ ବୋଲି ଆମେ ଯେତେବେଲେ ସେ ପ୍ରଶ୍ନ ପଚରାସୁଁ, ତ ସେଇ ପ୍ରଶ୍ନ ପଚରାବାର୍ ଲାଗି ଆମେ ଫିର୍ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସକେ ବ୍ୟବହାର, ସରି, ପ୍ରୋନାଉନ୍ସକେ ବ୍ୟବହାର କରସୁଁ। ତ ଇ ଯେନ୍ ପ୍ରଶ୍ନ ପଚରାବାର୍ ଲାଗି ଆମେ ଯେନ୍ ବ୍ୟବହାର କରୁଛୁଁ ଯେନ୍ ଶବ୍ଦ ଗୁଡ଼ାକକେ, ସେଇ ଶବ୍ଦ ଗୁଡ଼ାକକେ ହିଁ ଆମେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସ କହେସୁଁ। ଇଟା ତ ମୋଟାମୋଟି ଭାବେ ହେଇଗଲା କି ଆମେ କେନ୍ କେନ୍ ଶବ୍ଦକେ କହେସୁଁ, ଯେନ୍ ଯେନ୍ ଶବ୍ଦକେ ଆମେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସ। ଇ ଯେନ୍ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସଟା ଆମେ କହୁଛେ, ହେଲା, ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସ ବେଲେ ଆକ୍ଚୁଆଲରେ ଯେହେତୁ ଆମେ ଗୁଟେ ଜିନିଷ୍କେ ଜାନବାର୍ ଅଛେ, କି କେନ୍ସି ବ୍ୟକ୍ତି ବିଶେଷକେ ଜାନବାର୍ ଅଛେ, କି ସେ ବ୍ୟକ୍ତି ବିଶେଷର କେନ୍ସି ଜିନିଷ୍ଟେ ଅଛେ ବୋଲେ ସେ ଜିନିଷ୍ କାହାରଟା ବୋଲି ଜାନବାର୍ ଅଛେ, ବୋଇଲେ ଆମେ କି ତାଙ୍କର କେନ୍ସି ବସ୍ତୁ ଅଛେ, ଦ୍ରବ୍ୟ ଅଛେ, କି କେନ୍ସି ବସ୍ତୁର କିଛି ଜିନିଷ୍କେ ଜାନବାର୍ ଅଛେ, କି କେନ୍ସି, ମାନେ ସଂସାରେ ଯାହା ଯାହା ବି ଅଛେ, କେନ୍ସି ବି ଜିନିଷ୍ ବାବଦରେ ଆମକେ ଜାନବାର୍ ଅଛେ ବୋଲେ ସେଟା ବ୍ୟକ୍ତି ବିଶେଷନୁ ଆରମ୍ଭ କରି କରି ଆମର ପୁରା ହସ, ଖେଲ, କାନ୍ଦ ସବୁ ଜିନିଷ୍, ଆମର ଯେତ୍କି ବି ଆମର ବ୍ୟବହାର ରହିଛେ, ଆମର ଯେତ୍କି ବି କର୍ମ ରହିଛେ, ଯେତ୍କି ବି କାମ୍ ରହିଛେ, ସବୁ ଜିନିଷ୍କେ ଜାନବାର୍ ଲାଗି ହେଲେ ଫିର୍ ଆମେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସକେ ବ୍ୟବହାର କରସୁଁ। ତ ଖାଲି ଏନ୍ତା କହିଦେଲେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସ ବେଲେ କାଣା ଆମେ ଜାନିପାରମା? ନାଇଁ। ପ୍ରଶ୍ନ ତ ଆମେ କାହାକେ ବି ପଚରେଇ ପାରମା, ଲେକିନ୍ ପ୍ରଶ୍ନ ପଚରାବାର୍ ଲାଗି ପାଞ୍ଚଟା ଶବ୍ଦ ରହିଛେ, ଯେନ୍ ଶବ୍ଦକେ ଆମେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସ ବୋଲିକରି କହେସୁଁ। ଆଉ ସେହି ଶବ୍ଦମାନେ କାଣା? Refers back to the noun। ଅର୍ଥାତ୍ ଯେନ୍ ସେମାନେ କାହାର ଲାଗି ପ୍ରଶ୍ନ ବନବେ? ସେମାନେ ବନବେ ନାଉନ୍ ଲାଗି। କେତେବେଲେ ସେଟା ଗୁଟେ କର୍ତ୍ତାର୍ ଲାଗି ହେଇଥିବା, କେତେବେଲେ କର୍ମର୍ ଲାଗି ହେଇଥିବା, ଆଉ କେତେବେଲେ ଜୀବଜନ୍ତୁର୍ ଲାଗି ହେଇଥିବା, ତ କେତେବେଲେ କେନ୍ସି ବସ୍ତୁର୍ ଲାଗି, କେନ୍ସି ଦ୍ରବ୍ୟ ପଦାର୍ଥର୍ ଲାଗି ହେଇଥିବା। ତ ସେ ପାଞ୍ଚିଟା ଫିର୍ କେନ୍ କେନ୍ ଶବ୍ଦ ଅନ୍, ଯେନ୍ ଯେନ୍ ଶବ୍ଦକେ ଆମେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସ ବୋଲିକରି କହେସୁଁ। ସୋ, ଚାଲ ଦେଖ, ପହଲା ହେଲା ଆମର କାଣା? ହୁ। ପହଲା ଆମର କାଣା ହେଲା? ହୁ। ଦେନ୍ ଆମର ଆସଲା ହୁମ୍। ଦେନ୍ ଆସଲା ଆମର which, then whose, and last one କାଣା? What। କାଣା? Who, whom, which, whose, what। ଇ ପାଞ୍ଚିଟା ଯେନ୍ ଆମେ ପାଞ୍ଚଟା ଶବ୍ଦ ମୁଇଁ ଇନ ଲେଖିଦେଲି, ଇ ପାଞ୍ଚି ଶବ୍ଦକେ ହିଁ ଆମେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସ ବୋଲିକରି କହେସୁଁ। ତ ଇ ଯେନ୍ ପାଞ୍ଚି ପ୍ରକାର ଶବ୍ଦଟା କେନ୍ଥିର୍ ଲାଗି ବ୍ୟବହାର ହେସି? ଯେତ୍କି ବେଲେ ଆମକେ ଗୋଟେ ବ୍ୟକ୍ତିର ନାଁ ଜାନବାର ଅଛେ, କି ସେ ବ୍ୟକ୍ତି କିଏ ଅନ୍ ଜାନବାର ଅଛେ, କିମ୍ବା କେନ୍ସି ତାକର୍ ଜିନିଷ୍ ପତରର ବାବଦରେ ଆମକେ ଜାନବାର ଅଛେ, କି କେନ୍ସି ଜୀବ ଜନ୍ତୁ, ବସ୍ତୁ, ପଦାର୍ଥ, ଥିଙ୍ଗସ୍ ମାନକର୍ ବିଷୟରେ ଆମକେ ଜାନବାର ଅଛେ ବେଲେ ଆମେ ଇ ପ୍ରକାର, ଇ ଯେନ୍ ପାଞ୍ଚିଟାକେ ହିଁ ଆମେ ବ୍ୟବହାର କରସୁଁ ପ୍ରଶ୍ନ ପଚରାବାର୍ ଲାଗି, ଜାନବାର୍ ଲାଗି। ତ ତାର୍ ପଛାଡ଼େ ଯେନ୍ ଉତ୍ତରଟା ଆସବା, ଦେଖ, ତାର୍ ପଛାଡ଼େ ଯେନ୍ ଉତ୍ତରଟା ଆସବା, ମାନେ ତାର୍ ଉତ୍ତରଟା ଯେନ୍ଟା ଆସବା, ସେହି ଉତ୍ତରଟା ଗୁଟେ ସଂଜ୍ଞା ହେଇଥିବା। ସଂଜ୍ଞା ବେଲେ ଆମେ ଇଂରାଜୀରେ ତାହାକେ ନାଉନ୍ ବୋଲି କହୁଛୁଁ। ଅର୍ଥାତ୍ ନାଉନ୍ ବେଲେ ନେମିଂ ୱାର୍ଡ। ତ କେନ୍ସି ବ୍ୟକ୍ତି ବିଶେଷର ନାଁ ଆସିଥିବା କି କେନ୍ସି ବ୍ୟକ୍ତି ବିଶେଷ ତ ଆଏବେ ବେଲେ ତାକର୍ ନାଁ ଆସବା। କେନ୍ସି ଥିଙ୍ଗସ୍, କେନ୍ସି ଜିନିଷ୍ ପତର୍ ଆଏବା ବେଲେ ଆମେ କାଣା, କ୍ରିକେଟ, ହକି, ବଲ୍, ଟେନିସ୍, ଏନ୍ତା କହେମା, ଟିଭି, ପଙ୍ଖା, ୱାସିଂ ମେସିନ୍, ତ କହେମା ବେଲେ ଫିର୍ ତ ନାଁ ଆସବା। ତ କେନ୍ସି ବି ତାକର୍ ଉତ୍ତରରେ କାଣା ହେବା? ଗୁଟେ ନେମିଂ ୱାର୍ଡ ହେବା, ଅର୍ଥାତ୍ ମାନେ ଡାଇରେକ୍ଟଲି କହେଲେ ନାଉନ୍ ଆସବା। ତ ଯେହେତୁ ପ୍ରୋନାଉନ୍ଟା କାହାକେ, ମାନେ ରିପ୍ଲେସ୍ କରସି? ନାଉନ୍କେ। ତ ପ୍ରପର୍ ଯେନ୍ ନାଉନ୍ ଅଛେ, ନାଉନ୍ ଯେନ୍ ଜାଗାରେ ଅଛେ, ସେହି ନାଉନ୍ର ବଦଲା ଯେନ୍ ଶବ୍ଦଟା ବ୍ୟବହାର ହଉଛେ, ସେଟା ହେଲା ଆମର ପ୍ରୋନାଉନ୍। ମୁଇଁ ପ୍ରୋନାଉନ୍ର ଷ୍ଟାର୍ଟିଂ କ୍ଲାସ୍ରେ ଅଲରେଡ଼ି ମୁଇଁ ଏକ୍ସପ୍ଲେନ୍ କରିଛେଁ କି ଯେ ନାଉନ୍ଟା ଅଛେ, ନାଉନ୍ର ବଦଲାରେ ତାର୍ ରିପିଟେସନ୍ ଖତମ୍ କରବାର୍ ଲାଗି, ତାର୍ ନେଚୁରାଲିଟି ଆସବାର୍ ଲାଗି, ଆଉ ତାର୍ ମାନେ ବାର ବାର ଗୁଟେ ରିପିଟେସନ୍ ଯେନ୍ ଶବ୍ଦର ରହୁଛେ ନାଉନ୍ର, ତାହାକେ ଖତମ୍ କରବାର୍ ଲାଗି ପ୍ରୋନାଉନ୍କେ ଆମେ ବ୍ୟବହାର କରସୁଁ। ବଟ୍ ଇ କେସ୍ରେ ତ ଏନ୍ତା କିଛି ନାଇନ କି ଆମେ କାହାର ବଦଲାରେ ଆମେ ସେଟାକେ ବ୍ୟବହାର କରୁଛୁ, ନାଇଁ। ଆମେ କେନ୍ସି ଜିନିଷ୍ର ବାବଦରେ ଜାନବାର୍ ଲାଗି ଚାହୁଁଛୁଁ, ଆଉ ସେ ଜିନିଷ୍ ବାବଦରେ ଯେନ୍ ଚାହୁଁଛୁଁ, ସେଟା ଗୁଟେ ନାଉନ୍ ଏ। ତ ସେ ନାଉନ୍କେ ଜାନବାର୍ ଲାଗି ବୋଲିକରି ଆମେ ଇ ପ୍ରକାର ଶବ୍ଦକେ ବ୍ୟବହାର କରୁଛୁଁ। ତେଣୁ ଯେହେତୁ ଆମେ ଗୁଟେ ନାଉନ୍ର ଜାନବାର୍ ଲାଗି ଆମେ ଗୁଟେ ଶବ୍ଦକେ ବ୍ୟବହାର କର୍ନା, ତ ସେହି ଶବ୍ଦଟା ଗୁଟେ ନାଉନ୍ ଲାଗି ବ୍ୟବହାର ହେଲା, ନାଉନ୍ର ଜାନବାର୍ ଲାଗି ବ୍ୟବହାର ହେଲା। ଆର୍ ନାଉନ୍କେ ଜାନବାର୍ ଲାଗି ବ୍ୟବହାର ହେଲା ବୋଲିକରି ଆମେ ଫିର୍ ଯେନ୍ ଶବ୍ଦକେ ବ୍ୟବହାର କର୍ନା, ତାହାକେ ପ୍ରୋନାଉନ୍ ବୋଲିକରି କହେନା। ଆଉ ଫିର୍ ତାକର୍ ଯେନ୍ ପର୍ସନାଲ୍, ପଜେସିଭ୍, ଡେମନଷ୍ଟ୍ରେଟିଭ୍ ହେଲା, ଆଉ ରିଫ୍ଲେକ୍ସିଭ୍, ଆଉ ବି ଅଛେ ତାଲି, ଯେନ୍ଟା ଆମେ ନେକ୍ସଟ ଆସ୍ମା। ତ ସେ ଭିତରୁ ଆମେ ଫିର୍ ଇ ଯେନ୍ ଶବ୍ଦକେ, ପ୍ରଶ୍ନ ପଚରାବାର ଶବ୍ଦକେ ଫିର୍ ଆମେ କାଣା କହେନା? ଇଣ୍ଟରୋଗେଟିଭ୍ ପ୍ରୋନାଉନ୍ସ ବୋଲିକରି ଆମେ କହେନା। ତ ଇ ଯେନ୍ ପ୍ରୋନାଉନ୍ ମାନେ ଅଛନ୍, ଇ ପ୍ରୋନାଉନ୍ ମାନେ ସବୁ ପ୍ରଶ୍ନ ପଚରାବାର ପ୍ରୋନାଉନ୍ ଗୁଡ଼ିକ ହେଲା। ତ ହୁ ଓଡ଼ିଆ ଭାଷାରେ ଆମେ କହେଲେ ତାର୍ ଓଡ଼ିଆ ଆକ୍ଷରିକ ମାନେ ଓଡ଼ିଆ ଅର୍ଥ ହେଲା କିଏ। ହୁମ୍ ମାନେ କାହାକୁ। କାହାକୁ। ଆଉ ସାହିତ୍ୟିକ ଭାଷାରେ, ସାହିତ୍ୟିକ କାଣା, ଆମେ ଯଦି ମାନେ ସମ୍ମାନ ଦେଇକରି ଯଦି ବଡ଼ ଲୋକକେ କହେମା ବେଲେ କାହାଙ୍କୁ, ଆମେ ତ ଏନ୍ତା ନି କହୁ ନା, ସାଙ୍ଗ ସୋର୍ ତାହେଲେ ସିନେ କାହାକୁ ବୋଲିକରି କହେମା। ଆଉ ଯଦି ବଡ଼ ଲୋକ୍ ହେବେ ବୋଲେ ଆମେ ଫେର୍ କାଁ ବୋଲମା? କାହାଙ୍କୁ କହେନା ବୋଲିକରି କହେମା, ହେଲା, ଆମର ଗୁରୁଜନ ମାନଙ୍କୁ। ତାରପରେ ଦେଖ ହୁଇଚ୍, ହେଲା, ତ ଏଥିରେ ଆସବା ଆମର କାଣା? କେଉଁଟି, କେଉଁଟା। ଆମର ମନ ଭିତରେ ଇଟା ଇ ପ୍ରକାର ପ୍ରଶ୍ନ ଆସବା, ହେଲା। ତ ଏନ୍ତା ପ୍ରକାର ଯେତେବେଲେ ଆମେ କେଉଁଟି, କେଉଁଟା ବୋଲିକରି ଆମେ ଯଦି ଲେଖ୍ମା ବେଲେ ଫେର୍ ଆମେ ହୁଇଚ୍କେ ଲେଖ୍ସୁଁ, ହୁଜ୍। ତାର ଆକ୍ଷରିକ ଓଡ଼ିଆ ଅର୍ଥ ହେଲା କାଣା? କାହାର। ହ୍ୱାଟ୍ ବୋଇଲେ ଇଟା ହେଲା ଆମର କାଣା? କଣ। ତ ଇଟା ତାକର ଓଡ଼ିଆ ମିନିଂ ଏ। କାଣା? ଇଂରାଜୀ ଭାଷାର ଶବ୍ଦର ତାର ଓଡ଼ିଆ ମିନିଂ ଏ। ଫେର୍ ଯେନି who, whom, which, whose, what, ଇଟା ତ ପାଞ୍ଚ ପ୍ରକାର ଶବ୍ଦ ଏ। ତ ଇ ଯେନ୍ ପାଞ୍ଚ ପ୍ରକାର ଶବ୍ଦଟା ଅଛି, ଇ ପାଞ୍ଚ ପ୍ରକାର ଶବ୍ଦକେ ଫେର୍ ଆମେ କାହାର ଲାଗି, କେନ୍ ପ୍ରକାର ପ୍ରଶ୍ନ କରବାର୍ ଲାଗି ଆମେ ବ୍ୟବହାର କରସୁଁ? ତ ଦେଖ, ହୁଟା ଆଏସି ପର୍ସନ୍ ଲାଗି, ପର୍ସନ୍ ଲାଗି, ପର୍ସନ୍, ପିପୁଲ୍, ହେଲା, ହ୍ୟୁମାନ୍ ବିଇଙ୍ଗ। ମୁଇଁ କାଣା କହେନି? Human being. Human being ଲାଗି ହୁକେ ଆମେ ପ୍ରଶ୍ନ କରସୁଁ। ବଟ୍ ଇନ ଆମେ ମେଜରଲି ଦେଖମା, ମେନ୍ ଆମେ ଇଟାକେ ସବଜେକ୍ଟ ହିସାବେ ବ୍ୟବହାର କରସୁଁ। ଆଉ ସବଜେକ୍ଟ କିଏ ବୋଲି ପଚରାବାର୍ ଲାଗି ଆମେ ଫିର୍ ହୁକେ ବ୍ୟବହାର କରସୁଁ। ଇ କେସ୍ରେ ହେଲା କାହାକୁ ହୁମ୍ ବା କାହାଙ୍କୁ ବୋଇଲେ ହୁମ୍ ବ୍ୟବହାର କରସୁଁ। ଇଟା ବି ଆସବା ଆମର କାଣା? ପର୍ସନ୍ ଲାଗି ବା ପିପୁଲ୍ ଲାଗି ଅର୍ ହ୍ୟୁମାନ୍ ବିଇଙ୍ଗ। ହେଲା, କାଣା? Human being. ଆର୍ ଇଟା ଆସବା ଆମର କାଣା? ବାକ୍ୟରେ ଅବଜେକ୍ଟର ରୋଲ୍ ନିଭାବା, କିମ୍ବା ଅବଜେକ୍ଟକେ ଆମକେ ଜାନବାର୍ ଲାଗି ଆମେ କାଣା ବ୍ୟବହାର କରସୁଁ? ହୁମ୍କେ ବ୍ୟବହାର କରସୁଁ। ତ ହୁମ୍ର ତାର ବ୍ୟବହାରଟା ବାକ୍ୟରେ ଗୋଟେ ଅବଜେକ୍ଟିଭ ହିସାବେ ରୋଲ୍ ପ୍ଲେ କରବା, ଆଉ ହୁଟା ବାକ୍ୟରେ ପର୍ସନ୍, ପିପୁଲ୍, ହ୍ୟୁମାନ୍ ବିଇଙ୍ଗ ଲାଗି ତ ଆସବା, ବଟ୍ ତାର ରୋଲ୍ଟା ସବୁବେଲେ ସବଜେକ୍ଟ ହିସାବେ ହେବା। ମୁଇଁ ନେକ୍ସଟ ଟାଇମ୍ ହିଁ ସବଜେକ୍ଟ ଅବଜେକ୍ଟ କେନ୍ତା କରି ଆମେ ଜାନି ପାରମା କି କିଏ ସବଜେକ୍ଟ, କିଏ ଅବଜେକ୍ଟ, ଅଲରେଡ଼ି ମୁଇଁ ତ ଡିସ୍କସ୍ କରି ସାରିଛେଁ, କିନ୍ତୁ ଫେର୍ ମୁଇଁ ସେ ଜିନିଷଟା ଟିକେ ରିକ୍ୟାପ୍ କରିଦେମି। ତ ଦେଖ, ଆଉ ହ୍ୱିଚ୍ଟା ଆମର କାଣା ଆସବା? ଇଟା ଆସବା ଆମର କାଣା? ଥିଙ୍ଗସ୍ ଲାଗି ଆଏବା, କେନ୍ସି ବି ଥିଙ୍ଗସ୍ ହେଲା, ଦେନ୍ ପର୍ସନ୍ ଲାଗି ଆଏବା, ପିପୁଲ୍। ପର୍ସନ୍ ହେଲା ଏକବଚନ, ଆଉ ପିପୁଲ୍ ହେଲା ବହୁବଚନ। ହେଲା, ଲୋକ, ଲୋକମାନେ। ପର୍ସନ୍ ବୋଇଲେ ଗୋଟିଏ ଲୋକକେ ବୁଝାବା, ପିପୁଲ୍ ବୋଇଲେ ବହୁତ ଲୋକକେ ବୁଝାବା। ହେଲା, ତ ଏନେ ପର୍ସନ୍ସ ନି ହୁଏ, ଇଟା ହେବା ପିପୁଲ୍। ମୁଇଁ ଆମର୍ କେନ୍ସି ବି ଆମର୍ ନାଉନ୍କେ ଯେତେବେଲେ ଆମେ ପ୍ଲୁରାଲ୍ କରସୁଁ, ଗୋଟେ ସିଙ୍ଗୁଲାର ନାଉନ୍କେ ଯେତେବେଲେ ଆମେ ପ୍ଲୁରାଲ୍ କରସୁଁ, ତ ଆମକେ କାଣା କାଣା କରବାର୍ ପଡ଼୍ସି, ଯାହାର ଦ୍ୱାରା ତାର୍ ଫର୍ମଟା ଚେଞ୍ଜ ହେଇଯାଏସି ଆଉ ଏକ ବଚନରୁ ବହୁବଚନକେ ହେସି, ଯେନ୍ତା ସିଙ୍ଗୁଲାରରୁ ପ୍ଲୁରାଲ୍କେ ହେସି। ସୋ ପର୍ସନ୍ରୁ ପିପୁଲ୍ ଅଲରେଡ଼ି ମୁଇଁ ତାର୍ ଗୁଟେ କ୍ଲାସ୍ ଆନିକରି ଅପଲୋଡ଼ କରି ସାରିଛେଁ। ତ ଆପଣମାନେ ଏଟା ଦେଖୁନ୍, ଆଉ ଯେନ୍ ମାନେ ଏବେ ଆଜି ନୂଆ ଅଛନ୍, ତ ଆମର ହେ ଯେନ୍ ଜେଣ୍ଡର ବାଲା ଯେନ୍ଟା ଅଛି, ହେଲା, ସିଙ୍ଗୁଲାରକେ କେନ୍ତା କରି ଆମେ ପ୍ଲୁରାଲ୍ କରସୁଁ ନାଉନ୍ର, ସେଟାକେ ଦେଖିନେବେ। ତ ଥିଙ୍ଗସ୍, ପର୍ସନ୍, ପିପୁଲ୍ ଲାଗି ଆମର କାଣା ଆଏସି? ହୁଇଚ୍ ଆଏସି। ହୁଜ୍, ଯେତେବେଲେ କେନ୍ସି ବି ବ୍ୟକ୍ତି ବିଶେଷର ମାଲିକାନା, ପୋଜିସନ୍, ହେଲା, ମାଲିକାନା, ଅଧିକାର, ପୋଜିସନ୍କେ ଦେଖାବାର ଅଛି ବେଲେ ଆମେ ଫେର୍ କାଣା ବ୍ୟବହାର କରସୁଁ? ହୁଜ୍କେ ବ୍ୟବହାର କରସୁଁ। ଯେନ୍ତା ଇ ହ୍ୱାଇଟ୍ ବୋର୍ଡ଼ଟା ମୋର୍ ଏ, ଇ ହ୍ୱାଇଟ୍ ବୋର୍ଡ଼ଟା ମୋର୍ ଏ। ଯଦି ଇଟା ମତେ ପଚରାଲା, ଇଟା କାହାର ଏ ବୋଲିକରି କହେବେ ବୋଲେ, ହଁ, ଇଟା ମୋର୍ ଏ, ବୋଲେ ଇଟା ଟୁନାର ଏ। ତ ତାର୍ ଉତ୍ତରରେ କାଣା ଆସୁଛେ? ଗୁଟେ ନାଉନ୍ ଆସୁଛେ। ତ ନାଉନ୍ ବଦଲାରେ ଯେନ୍ କ୍ୱେଶ୍ଚନ୍କେ ଆମେ, କ୍ୱେଶ୍ଚନ୍ ଟ୍ୟାଗ୍ ଯେନ୍ ଶବ୍ଦ ଅଛେ, ସେଟାକେ ଆମେ ଯେତେବେଲେ ବ୍ୟବହାର କର୍ମା, ତ ଇ ଯେନ୍ ଶବ୍ଦର ଲାଗି ଆସ୍ଲା ବୋଲିକରି ସେଟା ପ୍ରୋନାଉନ୍ ହେଇଗଲା, ହେଲା। ଆଉ ଇଟା ଟିକେ ଲଜିକାଲି ଟିକେ ଟ୍ରିକି ଏ। କେନ୍ତା ଟ୍ରିକି ଏ? ଡାଇରେକ୍ଟ ତାର୍ ମାନେ ତାର୍ ଲାଗି ବ୍ୟବହାର ନି ହେବାର୍। ଗୋଟେ ମାନେ ନାଉନ୍ ଲାଗି ଡାଇରେକ୍ଟ ଇ ଜିନିଷ୍କେ ବ୍ୟବହାର ନି ହେବାର୍। ଇଟା ପ୍ରଶ୍ନ ପଚରା ଯାଉଛେ ଆଉ ଯାହାର ଉତ୍ତରଟା ଗୋଟେ ନାଉନ୍ ଏ। ଇଟା ମନେ ରଖବାର ଅଛି। ତ ପୋଜିସନ୍କେ ଦେଖାବାର୍ ଲାଗି ଅଛି ବୋଲେ ଆମେ ହୁଜ୍ ବ୍ୟବହାର କରସୁଁ, କିମ୍ବା ଇଟା ଉଲ୍ଟା ବି ହେଇପାରେ କି ପୋଜିସନ୍କେ ଜାନବାର ଅଛି, କେନ୍ସି ବ୍ୟକ୍ତି ବିଶେଷ ମାଲିକାନା ଅଧିକାରକେ ବି ଯଦି ଜାନବାର ଅଛି ବୋଲେ ଆମେ ହୁଜ୍କେ ବ୍ୟବହାର କରସୁଁ। ହୁଜ୍ ବୋଲିକରି ଆମେ ଯେତେବେଲେ କ୍ୱେଶ୍ଚନ୍ କରସୁଁ, ତାରପରେ ଆମେ we have got the answer, ହେଲା, ଆମେ ପାଇଲେ, ଆନ୍ସର୍ ପାଇଲେ, ଆମେ ଆନ୍ସର୍ ପାଇସୁଁ। ଦେନ୍ ହ୍ୱାଟ୍, ହ୍ୱାଟ୍ଟା ଆମର ବ୍ୟବହାର ହେସି କାଣା? ଥିଙ୍ଗସ୍ ଲାଗି ଆଉ ନନ୍ ଲିଭିଂ ଥିଙ୍ଗସ୍। ଇ ନନ୍ ଲିଭିଂ ଥିଙ୍ଗସ୍ ଏ କାଣା? ଥିଙ୍ଗସ୍ ତ ହେଲା ଜିନିଷ୍ ପତର୍, ବଟ୍ ନନ୍ ଲିଭିଂ ଥିଙ୍ଗ ବେଲେ ଇଟା କେନ୍ତା ଜିନିଷ୍ ମାନେ, ଇଟା ନନ୍ ଲିଭିଂ ଥିଙ୍ଗ ବେଲେ ଥିଙ୍ଗସ୍ ଆଉ ନନ୍ ଲିଭିଂ ଥିଙ୍ଗସ୍ ଭିତରେ କିଛି ଡିଫରେନ୍ସ ନାଇଁନ। ମୁଇଁ ଥିଙ୍ଗକେ ଓମିଟ୍ କରିଦେଲେ ବି ଚଲବା। ତ ନନ୍ ଲିଭିଂ ଥିଙ୍ଗସ୍ ହେଲା, ଇ ଥିଙ୍ଗସ୍ ଆଉ ଇ ଥିଙ୍ଗସ୍ ଭିତରେ କିଛି ଡିଫରେନ୍ସ ନାଇଁନ। କିନ୍ତୁ ଇନୁ ନନ୍ ଲିଭିଂ ଥିଙ୍ଗସ୍ ଆଉ ଥିଙ୍ଗସ୍ ଭିତରେ ତ ମୁଇଁ କହିଲି କି ଡିଫରେନ୍ସ ନାଇଁନ, ତ ଦୁଇଟା ସେମ୍ ମିନିଂ ହେ। ବଟ୍ ଯେତ୍କି ବି ବସ୍ତୁ ପଦାର୍ଥ ଯାହା ଯାହା ବି ଆମେ ଦେଖସୁଁ, ସେଟା ନନ୍ ଲିଭିଂ ଥିଙ୍ଗ ହେ, କାରଣ ଜିଇଁଲା ଲୋକ୍ ନିସି। ତ କେନ୍ସି ଜିନିଷ୍ ବି ଜିଇଁଲାଟା ନାଇଁସେ, ଯାହାର ଯେ ଜୀବନ ନାଇଁନ, ଯାହାର ମାନେ ଦିହେଁ ଜୀବନ ନାଇଁନ, ବୋଲେ ସେଟା ନନ୍ ଲିଭିଂ ଥିଙ୍ଗସ୍ ହେ। ଆଉ କେନ୍ସି ବି ଥିଙ୍ଗସଟା ତ ନନ୍ ଲିଭିଂ ହିଁ ହେ, ହେଲା। ତ ଏଥିରେ ବେଶୀ କିଛି ଇଟା ଭାବବାର୍ ନାଇଁନ, ମୁଇଁ ଇନକା ଡାଇରେକ୍ଟ ଥିଙ୍ଗସ୍ ଲେଖିଲେ ବି ଚଲବା, ହେଲା, ଥିଙ୍ଗସ୍ ଲେଖିଲେ ବି ଚଲବା, ଠିକ୍ ଅଛେ। ଦେଖ, ଆଉ ଦେନ୍ ଆଇଡ଼ିଆ ଲାଗି ଆଏସି, ଆଇଡ଼ିଆ, ହେଲା। ଆଇଡ଼ିଆ ଲାଗି କେନ୍ସି ବି ଆଇଡ଼ିଆ, କେନ୍ସି ବି କିଛି ଜିନିଷ୍, ଏନ୍ତା ଜିନିଷ୍ ଅଛେ ଯେନ୍ଟା ଆଇଡ଼ିଆ, କନସେପ୍ଟ ଉପରେ ଆଧାରିତ ଅଛେ, ସେ ଜିନିଷ୍କେ ଆମକେ ଜାନବାର ଅଛେ ବୋଲେ ଫିର୍ ଆମେ ହ୍ୱାଟ୍କେ ବ୍ୟବହାର କରସୁଁ। ଫର୍ ଏକ୍ଜାମ୍ପଲ୍, ଯେନ୍ତା କି ତୁମକେ କେନ୍ ଜିନିଷ୍ଟା ମନ ଦୁଃଖ କଲା, ହେଲା, ତୁମର କେନ୍ ଜିନିଷ୍ଟା ମତେ ମନ ଦୁଃଖ କଲା, ହେନ୍ତା ମୁଇଁ କହେମି। ତ କେନ୍ ଜିନିଷ୍ ବୋଲେ ତୁମର ବ୍ୟବହାର। ତ ବ୍ୟବହାରକେ ଆମେ ଥୋଡ଼େ ନୁ ଯାଇକରି ଫିଜିକାଲି ଟଚ୍ କର୍ମା କି ଦେଖେଇ ପାର୍ମା କି ଇଟା ଗୁଟେ ବ୍ୟବହାର ଏ ବୋଲିକରି। ବ୍ୟବହାର ଗୁଟେ ଜିନିଷ୍ର ଆଚରଣକେ ବ୍ୟବହାର ବୋଲି କୁହାଯାଉଛି। ଗୁଟେ ବ୍ୟକ୍ତି ବିଶେଷର ତାର ଯେନ୍ ବ୍ୟବହାରଟା ରହୁଛେ, ତାର ଆଚରଣଟା ଯେନ୍ଟା ରହୁଛେ, ସେଟାକେ ଆମେ କହୁଛୁଁ। ଲେକିନ୍ ସେଟା ଆମେ ତାହାକେ ତାର୍ ଦିହେନୁ ସେଟାକେ ଅଲଗେଇ ନି ପାରୁ। ତ ଆମର୍ ମାନବିକ ଆମର ଯେନ୍ ବ୍ୟବହାର ରହିଛେ, ସେଇ ବ୍ୟବହାରକେ ମାନେ ଆମର ବିଭିନ୍ନ ପ୍ରକାର ଆକ୍ଟିଭିଟି ଅଛେ। ଆମେ ଯେନ୍ତା ଗୁଟେନୁ ମାନେ ମନ ଦୁଃଖ କନା, ତ ମନ ଦୁଃଖକେ ଆମେ ପୁରା ଏକଦମ ଦେଖେଇ ନି ପାରୁଁ କି ମନ ଦୁଃଖ କରିଛେ ବୋଲିକରି। ତ ତାର କିଛି ଫିଜିକାଲ ସବଷ୍ଟାନ୍ସ ନିନ, ତାର ଭୌତିକ କିଛି ଏନ୍ତା ଜିନିଷ ନିନ, ଯାହାକି ଆମେ ସ୍ପର୍ଶ କରିପାରମା। ନାଉନରେ ମେନ୍ ମେଜର ଏବେ ଯେନ୍ କଂକ୍ରିଟ ନାଉନ ବୋଲିକରି ନୂଆଟା ଗୁଟେ ଆସୁଛେ, କଂକ୍ରିଟ ନାଉନ ବେଲେ ହେଟା କି ଆମେ ଯେନ୍ଟାକେ ଆମର ଯେନ୍ ଇନ୍ଦ୍ରିୟ ମାନେ ଅଛେ, ହେଲା, ଯେନ୍ତା ଆମେ ଟେଷ୍ଟ କରିପାରୁଛୁଁ, ଶୁଣି ପାରୁଛୁଁ, ଦେଖି ପାରୁଛୁଁ, ଛୁଇଁ ପାରୁଛୁଁ, ହେଲା, ଶୁଙ୍ଘି ପାରୁଛୁଁ, ଇ ଯେନ୍ ଆମର ଇନ୍ଦ୍ରିୟ ମାନେ ଅଛନ୍, ଆମର ଯେନ୍ ଅଛନ୍, ତ ଏଥିରେ ଆମେ ଯେନ୍ଟାକେ ମାନେ କାଣା କହେସନ୍ ସେଟା, ଦେଖିପାରମା କି ଛୁଇଁ ପାରମା କି ଟଚ୍ କରିପାରମା ବୋଲେ ସେଟାକେ ଆମେ କଂକ୍ରିଟ ନାଉନ ବୋଲିକରି କହେସୁଁ। ତ except abstract noun, except abstract noun ମାନେ ଅଲ୍ ଆର୍ କାଣା ନାଉନ୍, ସବୁ କଂକ୍ରିଟ ନାଉନ୍। ତ ସେଟା ନାଉନ୍ ଚାପ୍ଟରରେ ମୁଇଁ କହିଛେଁ, ବଟ୍ ଏବେ ସେ ଜିନିଷଟା ବେଶୀ ଇଣ୍ଟ୍ରୋଡ୍ୟୁସ୍ ହଉଛି ବୋଲିକରି ଫିର୍ ମୁଇଁ ଏତାର୍ ବାବଦେ କହିଦେନି। ତ ହୁଜ୍ର ବ୍ୟବହାରଟା ପୋଜେସନ୍କେ ଜାନବାର୍ ଲାଗି, ହ୍ୱାଟ୍ର ବ୍ୟବହାରଟା ଥିଙ୍ଗସ୍ ଆଣ୍ଡ ଆଇଡ଼ିଆ, ଆଉ ହ୍ୱିଚ୍ର ବ୍ୟବହାରଟା ଥିଙ୍ଗସ୍, ପର୍ସନ୍, ପିପୁଲ୍, ଆଉ ହୁମ୍ରଟା ପର୍ସନ୍ ଲାଗି, ପିପୁଲ୍ ଲାଗି ଆଏସି, ହ୍ୟୁମାନ୍ ବିଇଙ୍ଗ, ବଟ୍ ଅବଜେକ୍ଟ କେସ୍ରେ ଆଏସି, ଆଉ ଇଟା ସବଜେକ୍ଟ କେସ୍ରେ ଆଏସି। ତ ଇଟା ଯଦି ଅବଜେକ୍ଟ ଏ, ତ ଇ ଯେନ୍ ତିନିଟା, ତ ବାକ୍ୟରେ କେନ୍ ପ୍ରକାର ରୋଲ୍ ପ୍ଲେ କରସନ୍? ବାକ୍ୟରେ ଗୁଟେ ଅବଜେକ୍ଟର ରୋଲ୍ ପ୍ଲେ କରସନ୍ ୟା ସବଜେକ୍ଟର ରୋଲ୍ ପ୍ଲେ କରସନ୍? ଦେଖ, except whom, remaining all four, ଇ ଯେନ୍ ଚାରିଟା ଅଛି, ଇ ଚାରିଟା, ଇମାନେ ବାକ୍ୟରେ ସବଜେକ୍ଟ ଆଉ ଅବଜେକ୍ଟର ରୂପରେ ବ୍ୟବହାର ହେସନ୍। ହେଲା, ହୁ ବି ସବୁବେଲେ ଖାଲି ମାନେ ପର୍ସନ୍, ସବଜେକ୍ଟ ହିସାବେ ନି ହୁଏ। ଏବେ ମଡର୍ନ ଇଂଲିଶ ଗ୍ରାମାରରେ, ହେଲା, ମଡର୍ନ ଇଂଲିଶ ଗ୍ରାମାରରେ, ଦେନ୍ ଆମର ସ୍ପୋକନ୍ ଇଂଲିଶରେ ବି ଇଟା ଗୁଟେ ଏଜ୍ ଏ ଆମେ ଅବଜେକ୍ଟ ହିସାବେ ବି ବ୍ୟବହାର କରସୁଁ। ବଟ୍ ଆମେ ସ୍କୁଲ, କଲେଜ, ଆମର ପାଠ୍ୟକ୍ରମରେ ଯେତ୍କି ବି ଆମର ପାଠ ପଢ଼ାରେ ଆମେ ଫଙ୍କସନାଲ ଇଂଲିଶ ପଢ଼ସୁଁ, ତ ଫଙ୍କସନାଲ ଇଂଲିଶରେ ଇଟା ଅଛେ କି ହୁମ୍ଟା ଅବଜେକ୍ଟ ଲାଗି ବ୍ୟବହାର ହେବା ଆଉ ହୁଟା ସବଜେକ୍ଟ ଲାଗି ହେବା। ତ ଆମେ ଯେତେବେଲେ ଫଙ୍କସନାଲ ଇଂଲିଶ ପଢ଼ୁଛୁଁ, ତ ସେଥିରେ ଆମେ ଯଦି ସେଟାକେ ମାନେ ହୁକେ ଦେଇଦେମା ଅବଜେକ୍ଟ ଜାଗାରେ, କି ଅବଜେକ୍ଟ ଲାଗି ବି ବ୍ୟବହାର କରିପାରମା ବୋଲେ ସେଟା ବେଲେ କେନ୍ସି ଏକ୍ଜାମରେ ଆମେ ଟିକ୍ କରିଦେନା ବୋଲେ ସେଟା ରଙ୍ଗ ହେଇଯିବା। ବଟ୍ ଆମର ଡେ ଟୁ ଡେ ଲାଇଫ୍ ଆଉ ମଡର୍ନ ଇଂଲିଶ ଗ୍ରାମାର ସେଟା ଇଣ୍ଟ୍ରୋଡ୍ୟୁସିଂ ଅଛି, ଇଣ୍ଟ୍ରୋଡ୍ୟୁସ୍ ହେଇଛି, ତ ସେଟାକେ ଆମେ କହିପାରମା। ବଟ୍ ଏବେ ଆମର ଯେତ୍କି ବି ଏକ୍ଜାମ ହଉଛି, ଜାଣା ବି ହଉଛି, ତ ଫାର୍ଷ୍ଟ ପ୍ରିଫର୍ ଆମେ କର୍ମା ହୁମ୍କେ ବ୍ୟବହାର କରବାର୍ ଲାଗି ଫର୍ ଅବଜେକ୍ଟ, ସେଟା ଫିର୍ ପର୍ସନ୍, ପିପୁଲ୍ ଥିବେ, ଠିକ୍ ଅଛେ। କେନ୍ସି ବ୍ୟକ୍ତି ବିଶେଷ କି ବ୍ୟକ୍ତି ବିଶେଷ ମାନକର୍ ବାବଦରେ ଯା ଅବଜେକ୍ଟ ହିସାବେ ବ୍ୟବହାର ହେଇଥିବା କି ଅବଜେକ୍ଟ ହିସାବେ ଜାନବାର୍ ଲାଗି ବ୍ୟବହାର ହେଇଥିବା ବୋଲେ ଆମେ ହୁମ୍କେ ହିଁ ଚୁଜ୍ କର୍ମା। ସୋ, ଦେଖ, ଏବେ ଏଇଟା ଆମର ହେଲା କାଣା? ତାର ବ୍ୟବହାରଟା କାଣା? ୟୁଜିଂ ଫର୍। ଆମେ କେନ୍ଥିର୍ ଲାଗି ବ୍ୟବହାର କରସୁଁ ଆଉ କାଣା ଜାନବାର୍ ଲାଗି ଆମେ ବ୍ୟବହାର କରସୁଁ। ଆଉ ମୁଇଁ କହେଲି କି ଏକ୍ସେପ୍ଟ ହୁମ୍, ବାକି ଯେନ୍ ଚାରିଟା ଅଛନ୍, କାଣା କାଣା ଅଛନ୍? ହୁ ଅଛନ୍, ହୁ, which, whose ଆଉ ହ୍ୱାଟ୍। ତ ଏଇ ଯେନ୍ ଚାରିଟା ଅଛନ୍, ଇ ଚାରି ଇଣ୍ଟରଗେଟିଭ ପ୍ରୋନାଉନ୍ସ ମାନେ ହେଲା, ପ୍ରୋନାଉନ୍ ମାନେ କାଣା ହେବେ? ବାକ୍ୟରେ ସବଜେକ୍ଟ ଆଉ ଅବଜେକ୍ଟର ରୂପରେ ବ୍ୟବହାର ହେବେ। ତ ଚାଲ, ଏବେ ଆମେ କାଣା କର୍ମା, ୱାନ୍ ବାଇ ୱାନ୍ ଦେଖମା କି ତାର ସବଜେକ୍ଟ ହିସାବେ ବ୍ୟବହାର କେନ୍ତା ଅଛେ ଆଉ ତାର ଅବଜେକ୍ଟ ହିସାବେ ବ୍ୟବହାର କେନ୍ତା ଅଛେ। ତ ପହଲା ଆମେ ଦେଖମା ହୁର, ଠିକ୍ ଅଛେ? ଆଚ୍ଛା, ଫାର୍ଷ୍ଟ ମୁଇଁ ସବଜେକ୍ଟ ଆଉ ଅବଜେକ୍ଟ ବତାବାର ଆଗନୁ ପହଲା ଗୁଟେ ଜିନିଷଟେ ବତେଇ ଦଉଛେଁ ଯେ ଆମେ କେନ୍ତେଇ କରି ସବଜେକ୍ଟ ଆଉ ଅବଜେକ୍ଟକେ ଜାନି ପାରମା, ଦୁଇଟା ଯଦି ବ୍ୟକ୍ତି ବିଶେଷ ଥିବେ ବୋଇଲେ। ପହଲାନୁ ଟିକେ ମେତାନ୍ ଦେଖିଦିଅ କି ଯେତ୍କି ବେଲେ ଗୁଟେ କାମଟେ ଜଣେ କରୁଛେ, ତ ସେ କାମକେ ସେ ଯଦି ନିଜେ କରୁଛେ, କେନ୍ସି ଆକ୍ସନ୍କେ ସେ ଯଦି ନିଜେ କରୁଛେ ବେଲେ ସେଟାକେ ଫିର୍ ହେଇଯିବା କାଣା? ସେଟାକେ ଆମେ ଡୁଅର୍ ବୋଲିକରି କହେସୁଁ। କାଣା କହେସୁଁ? ଡୁଅର୍। ଆଉ ଡୁଅର୍ ଯେନ୍ କାମଟା କରସି, ଯାହାର ଉପରେ ଯେ ତାର ପ୍ରଭାବଟା ପଡ଼ସି, ସେଟା ଯେ ରିସିଭ୍ କରସି, ତାହାକେ ଆମେ କାଣା କହେସୁଁ? ରିସିଭର। ଆଉ ରିସିଭର ହିଁ ଗୁଟେ କାଣା ଏ? ଅବଜେକ୍ଟ ଏ। ଅର୍ଥାତ୍ ସେ କାମକେ ନିଜେ ନି କରେ, କାମ ତାର ଉପରେ ହେସି। ଆଉ ଡୁଅରଟା କାଣା? ସେ ନିଜେ କରସି, so that we call it କାଣା? ସବଜେକ୍ଟ। ଆମେ ଏଟାକେ କେଁ ବୋଲି କହେସୁଁ? କାଣା? ସବଜେକ୍ଟ। ତ ଯେନ୍ତା Gopal goes to school। ହେଲା, ଗୋପାଲ ସ୍କୁଲକେ ଯାଏସି। ଗୋପାଲ କାଣା କରସି? ସ୍କୁଲକେ ଯାଏସି। ତ ତାର ଆକ୍ସନଟା କାଣା? ଯିବାର ଆକ୍ସନ, ଗୋ। ଇ ଯିବାର କାମଟା କିଏ କରୁଛେ? ଗୋପାଲ କରୁଛେ। ସୋ ଗୋପାଲ ହେଲା ଆମର ଡୁଅର। କାଣା? ଡୁଅର। ଡୁଅର ଯେହେତୁ ଏ, ବୋଇଲେ ତାହାକେ ଆମେ ସବଜେକ୍ଟ କହେମା। ଇ ଯେନ୍ ଯିବାର କାମଟା କାହାର ଉପରେ ପଡୁଛେ? ଟୁ ସ୍କୁଲ, ସ୍କୁଲ ଉପରେ ପଡୁଛେ। ହେଲା, ତ ସ୍କୁଲ ହେଇଯିବା ଆମର କାଣା? ଆକ୍ସନକେ ରିସିଭ୍ କରବାର ଲୋକ୍, ରିସିଭର। ଯେହେତୁ ରିସିଭର ଏ, ତ we say it an object। ଏଟା ଗୁଟେ ଅବଜେକ୍ଟ। କ୍ଲିୟର? ତ ଏବେ ଜାନଲ, ଯେ କାମକେ କରବାର ଲୋକ୍, ସେଟା ହେଲା ଡୁଅର, ତାହାକେ ଆମେ ସବଜେକ୍ଟ କହେସୁଁ। ଯେ କାମକେ ରିସିଭ୍ କରସି, ତାହାକେ ଆମେ କହେସୁଁ ଅବଜେକ୍ଟ ବା କର୍ମ। ଓଡ଼ିଆରେ କର୍ତ୍ତା ଆଉ କର୍ମ। ହେଲା, ଅବଜେକ୍ଟ ବୋଇଲେ କାଣା କହେସନ୍? କର୍ମ ବୋଲିକରି। ଠିକ୍ ଅଛେ, କର୍ମଟା ଯାହାର ଉପରେ ପଡ଼ବା, ତାହାଟା କର୍ମ ବାଲା ଶବ୍ଦ ଏ। ଠିକ୍ ଅଛେ, ତ ଏବେ ଆମେ ଦେଖମା ଆମର ଯେନ୍ ହୁର ବ୍ୟବହାର ଅଛେ ସବଜେକ୍ଟ ହିସାବେ। ଦେଖ, ଇଂରାଜୀରେ ଲେଖବାର ଆଗନୁ ପହଲା ଓଡ଼ିଆରେ ବୁଝିଦିଅ, ଆମର ସମ୍ବଲପୁରୀ ଭାଷାନେ, କି ଆମେ ଗୁଟେ କାମଟେ ଜଣେ କରିସାରିଛେ କି କରବାର ଅଛି, କି ତାର ଦ୍ୱାରା କେନ୍ସି କାମଟେ ହେବାର ଅଛି, ବୋଇଲେ ସେ ବ୍ୟକ୍ତି ବିଶେଷର ଆମେ ନାଁକେ ଜାନବାର ଅଛି, କି ସେ ଲୋକକେ ଆମକେ ଜାନବାର ଅଛି, ବୋଇଲେ ଆମେ କାଁ କହେସୁଁ? କିଏ ସେ କାମଟା କରୁଛି, କିଏ ହେଟାକେ ନେଲା, କିଏ ତାହାକେ ଲିଫ୍ଟ ଦେଲା, କିଏ ଏ କାମକେ କରଲା, କିଏ ହେନକେ ଯାଉଛି, କିଏ ପୁରୀ ଯାଉଛି, କିଏ ବସ୍ ଘିନଲା, କିଏ ଟ୍ରକ୍ ଆନଲା, କିଏ ମୋବାଇଲ ନେଲା, ଆମେ ଏନ୍ତା କହୁଛୁ କି ନି? ତ ଆମେ ଘୁରି ବୁଲୁଛୁ ଏକଦମ ଯେ ସେ କାମକେ କରବାର୍ ଲୋକଟା କିଏ, ତାର ସେ ବ୍ୟକ୍ତି ବିଶେଷର ନାଁକେ ଆମେ ଜାନବାର୍ ଲାଗି ଚାହିଁକରି ଆମେ ଫିର୍ କାଣା, କିଏ ନେଇଛେ, କିଏ ଆନିଛେ, କିଏ ନେଲା ସେ ଜିନିଷକେ, କିଏ ସେ କାମକେ କରିଛେ, ଏନ୍ତା କହେସୁଁ କି ନି? ତ ସବୁନୁ ଆମେ କାଣା ଲଗାସୁଁ? କିଏ, କିଏ, କିଏ ବୋଲିକରି। ତ ଏଇ ଯେନ୍ କିଏଟା ଅଛି, ତାକେ ଇଂରାଜୀରେ ଆମେ ହୁ କହେସୁଁ। କାଣା କହେସୁଁ ଆମେ? ହୁ। ତ ସିମ୍ପଲ୍ ଏକ୍ଜାମ୍ପଲ୍ ଦେଖ। Who takes my mobile? କିଏ ମୋର୍ ମୋବାଇଲକେ ନେସନ୍? Who gives money? Who eats egg? ହେଲା, ଏଗ୍ସ। ତ ତାପରେ ଆମେ କାଣା କର୍ମା? ଦେଖ, ମୁଇଁ ତୁମର ଆଗରେ ଚାର୍ ପ୍ରକାର ବାକ୍ୟ ଲେଖିଛେଁ, ସରି, ଚାରିଟା ବାକ୍ୟ ଲେଖିଛେଁ। ଆଉ ସବୁ ଆମେ ସେ କାମ କରବାର୍ ଲୋକକେ ହିଁ ପଚରଉଛୁଁ। Who takes my mobile? କିଏ ମୋର୍ ମୋବାଇଲକେ ନେସି? Who gives money? କିଏ ପଇସା ଦେସି? Who eats egg? କିଏ ଅଣ୍ଡା ଖାଏସି? Who visits Ram Mandir? କିଏ ରାମ ମନ୍ଦିର ଯାଏସି? ତ ଆମେ କିଏ, କିଏ, କିଏ ବୋଲିକରି ଆମେ ହୁକେ ବ୍ୟବହାର କର୍ମା। ଲେକିନ୍ ହୁକେ ତ ବ୍ୟବହାର କରିଦେନା, ଠିକ୍ ଅଛେ, ବଟ୍ ଇତାର ରୋଲଟା କାଣା ରହିଛେ ବାକ୍ୟରେ? ସବଜେକ୍ଟ। କାରଣ ଇତାର ଉତ୍ତରରେ ଯେନ୍ଟା ଆସ୍ବା, ସେ ଗୁଟେ ନାଉନ୍ ଏ, ଆଉ ସେ ନାଉନ୍ଟା କାମ କରବାର୍ ଲୋକ୍ ଏ। ତ କାମ କରବାର୍ ଲୋକ୍ ଏ ବୋଲିକରି ସେଟା ଗୁଟେ ହେଇଯିବା ଆମର କାଣା? ସବଜେକ୍ଟ ୟୁଜ୍। ଯେନ୍ତା ତାର ଆନ୍ସର୍ ଯଦି ମୁଇଁ ଲେଖ୍ମି, ହେଲା, ଆନ୍ସର୍ ତ ନି ଲେଖବାର୍ କଥା, ବଟ୍ ଯଦି ଆମେ ଖାଲି ବୁଝବାର୍ ଦୃଷ୍ଟିରୁ ଯଦି ମୁଇଁ ତାର ଗୁଟେ ଆନ୍ସର୍ ବନାମି, "Who takes my mobile?" ତ ମୁଇଁ କହେମି, "Rohit takes my mobile." ହେଲା, ସବୁଦିନ ନେସି ବୋଲେ ଏଭ୍ରିଡେ। "Rohit takes my mobile every day." କିଏ ନେସି? ଫେର୍ ଆମକେ ଜାନବାର୍ ଅଛି। ହେଲା, ଇ ବାବଦରେ ଆମକେ ଜାନବାର୍ ଅଛି। କାହାର ନା? ଇତାର ନା। ତ ଆମେ ପ୍ରଶ୍ନ କାଣା କର୍ମା? କାରଣ ଇ ଯେନ୍ ନେବାର୍ କାମଟା କିଏ କରୁଛେ? ରୋହିତ କରୁଛେ। ଆଉ ରୋହିତ ବିଷୟ ହିଁ ଆମକେ ଜାନବାର୍ ଅଛେ ବୋଲେ ଆମେ ଫେର୍ ୟୁଜ୍ କର୍ମା କାଣା? ହୁ। ସେନ୍ତା ସେକେଣ୍ଡ ସେଣ୍ଟେନ୍ସରେ ଦେଖ, "Who gives money?" My father gives. My father gives money to him. ହେଲା, ମୋର୍ ବାପା ତାଙ୍କେ ପଇସା ଦେସନ୍। କିଏ ଦେସନ୍? ମୋର୍ ବାପା। ତ ଇ ଯେନ୍ ମାଇ ଫାଦରଟା ମୁଇଁ ଲେଖ୍ନି, ଇ ମାଇ ଫାଦରଟା ହିଁ ତ ଇ ବାକ୍ୟର ସବଜେକ୍ଟ ଏ। ପଇସା ଦେବାର କାମଟା କିଏ କରୁଛି? ମାଇ ଫାଦର। ମାଇ ଫାଦର ଯଦି ସବଜେକ୍ଟ ଆନ୍, ତ ସବଜେକ୍ଟକେ ପଚରାବାର ଲାଗି ଯେନ୍ ଶବ୍ଦ ଆମେ ବ୍ୟବହାର କରସୁଁ, ସେଟା ହେଲା ହୁ। ତ ସୋ that ଇନ ଇ ସବୁଥିରେ ଆମର କାଣା ହୁଟା ବ୍ୟବହାର ହେଇଛେ ସବଜେକ୍ଟ ଲାଗି। ତ ଇ ହୁଟା ଇନ ସବଜେକ୍ଟ ହିସାବେ ବ୍ୟବହାର ହେଇଛେ। ସେନ୍ତା ଇନ ଯଦି କର୍ମା, "Who eats egg?" ହେଲା, ମୁଇଁ କହେନି, ହୁ, କିଏ? Ravi eats eggs every day. Gym ଯାଏସି ବାବୁ, ସୋ that ଅଣ୍ଡା ଖାଇସି। ତ "Ravi eats egg." ତ ଇ ରବିଟା ଆମର ସବଜେକ୍ଟ ଏ, ରବିକେ ଜାନବାର ଲାଗି ଆମେ ହୁକେ ବ୍ୟବହାର କରନା। Then, my family visits, my family visits Ram Mandir. ହେଲା, ରାମ ମନ୍ଦିର ଅର୍ ରାମ ଟେମ୍ପଲ୍ କହେଲେ ବି ଚଲବା, ବଟ୍ ରାମ ମନ୍ଦିର ତମେ ବୁଝିପାରବ ବୋଲିକରି ମୁଇଁ ରାମ ମନ୍ଦିର ମେନସନ୍ କରିଛେଁ। ତ ଏଇନା ଦେଖ, my family visits Ram Mandir. ଇ ଯେନ୍ ମାଇ ଫ୍ୟାମିଲିଟା ଅଛନ୍, ଇ ଯେନ୍ ଭିଜିଟ୍ କରବାର କାମଟା ମୋର୍ ମାଇ ଫ୍ୟାମିଲି ବୋଲେ ମୋର୍ ପରିବାର ହିଁ ତ କରୁଛନ୍ ନା। ତ ଇମାନେ ହେଲେ ଡୁଅର୍, ଆର୍ ଡୁଅର୍ ଏ ବୋଲେ ଇମାନେ ସବଜେକ୍ଟ ଅନ୍, ଆଉ ସବଜେକ୍ଟ ଅନ୍ ବୋଲେ ତାର୍ ଲାଗି ତ ଆମେ ହୁକେ ହିଁ ବ୍ୟବହାର କର୍ମା। ଆଉ ପହଲା ଦେଖମା କି ଆମର୍ ଯେନ୍ ନାଉନ୍‌କେ ଆମକେ ଜାନବାର ଅଛେ, ସବଜେକ୍ଟକେ ଜାନବାର ଅଛେ, ବୋଲେ ସବୁବେଲେ ଇ ଯେନ୍ ସବଜେକ୍ଟଟା ଗୁଟେ ଫେର୍ ପର୍ସନ୍ ୟା ପିପୁଲ୍ ହେଇଥିବେ। କାରଣ ଆମେ ଯଦି ଇ ଜାଗାନ କେନ୍ସି ବି ଏନିମଲ୍ ଆନି ପକାମା, ଥିଙ୍ଗସ୍ ଆନି ପକାମା, ତ ବଏଲେ ଇତାର ଜାଗାନ ଫେର୍ ଇ ହୁଟା ବ୍ୟବହାର ନି ହୁଏନ। ହୁଟା ଓନ୍ଲି ଫର୍ ୟୁଜ୍ କି ପର୍ସନ୍ ଲାଗି। ତ ରୋହିତ ଗୁଟେ ପର୍ସନ୍ ଏ, ମାଇ ଫାଦର ବି ଗୁଟେ ପର୍ସନ୍, ରବି ବି ଗୁଟେ ପର୍ସନ୍ ଏ, ମାଇ ଫ୍ୟାମିଲି ବି ଗୁଟେ ପିପୁଲ୍। ହେଲା, ତ ପର୍ସନ୍, ପିପୁଲ୍ ଆନ୍, ପର୍ସନ୍‌ର ତାର୍ ପ୍ଲୁରାଲ୍ ଫର୍ମଟା ପିପୁଲ୍। ତ ପିପୁଲ୍ ଆନ୍, ତ ଆମେ ଜାନ୍ନା ଯେ ହୁଟା ସବଜେକ୍ଟ ଲାଗି ବ୍ୟବହାର ହେଇଛେ ଇ ଜାଗାନ, ଆଉ ମାନେ ପହେଲାନୁ କହିଦେଉଛେ, ଏଇଟା ଆମର ହ୍ୟୁମାନ୍ ବିଙ୍ଗ ଲାଗି ବ୍ୟବହାର ହେଇଛେ। ଇ ଜାଗାନ ଯଦି ଟିକେ ଚେଞ୍ଜ କରିଦେମା, ଇ ଜାଗାନ "Who takes my mobile?" କି ଇନ "Who takes my food?" ଯଦି ଏନ୍ତା କରିଦେମି, ଇ ଜାଗାନ ମୁଇଁ ଡଗ୍ ଲଗେଇଦେମି କି "Dog takes my mobile", ତ ହେ ଜାଗାନ ଫିର୍ ହୁ ନି ହୁଏନ, ହେଟା ଫିର୍ ହେଇଯିବା which, "Which takes my food?" କାରଣ ହେ ତାର୍ ବ୍ୟବହାରକେ ତ ଆମେ ଦେଖୁଛୁ ଯେ ଯେନ୍ ପାଞ୍ଚ ପ୍ରକାର ଯେନ୍ ଶବ୍ଦ ଅଛି, କେନ୍ କେନ୍ ଜିନିଷକେ କେନ୍ କେନ୍ ଥିରେ ଆମେ ବ୍ୟବହାର କର୍ମା। ଏବେ ଇଟା ଆମେ ଜାନ୍ନା କାଣା, ତାର୍ ସବଜେକ୍ଟିଭ ରୋଲ୍। ହେଲା, ତ ଇନ କାଣା ହେଇଛେ ଇଟା? ହେଲା, ୟୁଜେସ୍ ଏଜ୍ ଅ ସବଜେକ୍ଟ, ସବଜେକ୍ଟ ହିସାବେ ବ୍ୟବହାର ହେଇଛେ କିଏ? ହୁଟା। ଠିକ୍ ଅଛେ, ଦେଖ, ସ୍କ୍ରିନସଟ୍ ନେଇଯାଅ। ଏବେ ଆମେ ଦେଖମା ୟୁଜେସ୍ ଏଜ୍ ଅବଜେକ୍ଟ। ଆମେ କାଣା ଦେଖମା? ହୁର ତାର୍ ଅବଜେକ୍ଟ ହିସାବେ କେନ୍ ପ୍ରକାରେ ବ୍ୟବହାର ହେସି। ଲେକିନ୍ ମୁଇଁ ଷ୍ଟାର୍ଟିଂରେ କହିଦେଇଛେଁ ଯେ ଇ ଯେନ୍ ହୁଟା ଯଦି ଏକ୍ଜାମରେ ଆସବା କି ଅବଜେକ୍ଟର ମାନେ ଲାଗି କାଣା ବ୍ୟବହାର କରସୁଁ ବୋଇଲେ, ହୁ ଆଉ ହୁମ୍ ଥିବା ବୋଇଲେ ଆମେ ହୁମ୍‌କେ ହିଁ ଚୁଜ୍ କରମା। ଠିକ୍ ଅଛେ, ଦେଖ। As an object. Who did you call yesterday? Who did you call yesterday? ଲେକିନ୍ ଇ ଜାଗାରେ ହୁ ବଦଲା ଆମେ ହୁମ୍‌କେ ବ୍ୟବହାର କରି ପାରମା, ଯେନ୍ଟା ନେକ୍ସଟରେ ବତାମି। ବଟ୍ ଇନ ଇ ଦୁଇଟା ସେଣ୍ଟେନ୍ସକେ ତମେ ଦେଖିଦିଅ। Who did you call yesterday? ତମେ ଗତକାଲି କାହାକେ କଲ୍ କରିଥିଲ? ତ ମୁଇଁ ଇନ ଲେଖ୍ମି, "I called Ram." Who do you give food? Who do you give food? ତ ଇନ କାଣା ହେଇଯିବା? I give food to Meena. I give food to Meena. ତୁମେ କାହାକେ ମାନେ ଦିଅ ତୁମର ଖାନାଟା? ତ ମୁଇଁ ଇନ ମୀନା ବୋଲିକରି ଲେଖ୍ଲି। ତ ଇ ଯେନ୍ କାମ କରବାର୍ ଲୋକଟା ଆଇ ଏ, ତ ଇମାନେ ହେଲେ ସବଜେକ୍ଟ। ତ କାଣା ସବଜେକ୍ଟ ଲାଗି ହୁଟା ବ୍ୟବହାର ହେଇଛେ? ନାଇଁ, ଇନ ବ୍ୟବହାର ହେଇଛେ କାହାକେ ଦିଆ ହେଲା, କାହାକେ କଲ୍ କରନା ବୋଇଲେ ରାମକେ। ତ ଏ ରାମଟା ହେଲା ଆମର କାଣା? ଅବଜେକ୍ଟ। କାରଣ କାମ କରବାର୍ ଲୋକ ତ ଆଇ ଏ, ଆଉ କାମ ହେଇଛେ କାହାର ଉପରେ? ରାମ ଉପରେ। ତ ଏ ରାମଟା ଇନ ହେଲା ଅବଜେକ୍ଟ। ଆଉ ଇ ଅବଜେକ୍ଟକେ ଜାନବାର୍ ଲାଗି ଆମେ ହୁକେ ବ୍ୟବହାର କରିଛୁ। ହେଲା, ତ ସେନ୍ତା ଇଟା ମୀନା ବି ଆମର କାଣା? ଅବଜେକ୍ଟ ଏ। କାଣା? ଅବଜେକ୍ଟ ଏ। ଆଉ ମେନ୍‌ଟା ଇଟା ଆମର ସବଜେକ୍ଟ ଏ, ଇତାର ଉପରେ ଆମର କାମଟା ହେଇଛେ। ତ ଇଟାକେ ଜାନବାର୍ ଲାଗି ଆମେ ହୁକେ ବ୍ୟବହାର କରିଛୁ। ତ ଇନ ଯଦି ଅପସନ୍‌ରେ ଥିବା କି ଯଦି ଇନ ଏନ୍ତା ଥିବା କି ଚୁଜ୍ କର କି ହୁ ଲାଗ୍ବା କି ହୁମ୍ ଲାଗ୍ବା, ଇନ ବି ଥିବା ହୁ ଅର୍ ହୁମ୍, ତ ମୁଇଁ କାଣା ପ୍ରେଫର୍ କରମି? ସବୁବେଲେ ଇଟାକେ ପ୍ରେଫର୍ କରମି। ବଟ୍ ମୁଇଁ ଏନ୍ତା ନି ଭାବେ କି ହୁଟା ଓନ୍ଲି ଫର୍ ମାନେ ସବଜେକ୍ଟ ହିସାବେ ହିଁ ୟୁଜ୍ ହେବା ବୋଲିକରି ଇଟା ଆସୁଛେ। ଇଟା ଏବେ ତାର୍ ମାନେ ଇ ଜିନିଷଟା ମାନେ ବ୍ୟବହାର ହେଇ ସାରଲାନ ସ୍ପୋକନ୍ ଇଂଲିଶରେ, ମଡର୍ନ ଇଂଲିଶ ଗ୍ରାମାରରେ। ତ ହେଥିର୍ ଲାଗି ମୁଇଁ ଦୁଇଟା ସେଣ୍ଟେନ୍ସ ଦେଇଦେନି କି ତମେ ଜାନିଥ, କାଏଁଯେ ନି ପଛେ ଯିବ ବୋଲିକରି, ହେଲା। ଆଉ ପଛେ ଇ ଜିନିଷଟା କେନ୍ତା ନି ବତା ହେଇ ବୋଲିକରି ତମର ମନେ ଭାବନା ନି ରହିଯିବା ବୋଲି। So that I have discussed about two sentence or using of କାଣା ଆମର୍ ହୁ। ତ କିନ୍ତୁ ଏକ୍ଜାମରେ ମୁଇଁ ବସିଛେଁ, ମୁଇଁ କଥା କହୁଛେଁ ବୋଲେ ହୁ କହିପାରମି। ମୁଇଁ ଯଦି ଏକ୍ଜାମରେ ବସିଛେଁ ତ ମୁଇଁ ଫାଷ୍ଟ ପ୍ରିଫର କରମି କାଣା? ହୁ କେ, ସରି, ହୁମ୍ କେ। ତ ଇ ହୁମ୍ କେ ହିଁ ମୁଇଁ ଫାଷ୍ଟ ପ୍ରିଫର କରମି, ଠିକ୍ ଅଛେ? ତ ଏବେ ଆମେ ନେକ୍ସଟ ମୁଭ୍ କର୍ମା ଆମର୍ 2 ନମ୍ବର ପ୍ରଶ୍ନ ବାଚକ ଶବ୍ଦ, ଯେନ୍ଟା ଆମେ ଅବଜେକ୍ଟକେ କ୍ଲିୟରଲି ଜାନବାର୍ ଲାଗି କିମ୍ବା ଅବଜେକ୍ଟ ଲାଗି ହିଁ ବ୍ୟବହାର କରସୁଁ, ସେଟା ହେଲା ଆମର୍ କାଣା? ହୁମ୍। କାଣା? ହୁମ୍। ଆମେ ବ୍ୟବହାର କାଣା କରସୁଁ ଅବଜେକ୍ଟ ଲାଗି? ହୁମ୍ ବ୍ୟବହାର କରସୁଁ। ସୋ now ଆମେ ପଢ଼ମା କାଣା? ହୁମ୍। ହେଲା, ଆଉ ହେଟାକେ ବି ଆମେ ଅବଜେକ୍ଟ ହିସାବେ ହିଁ ବ୍ୟବହାର କରସୁଁ, ଆଉ ଓନ୍ଲି ଅବଜେକ୍ଟ। ହୁମ୍ର ସବଜେକ୍ଟିଭ ବ୍ୟବହାର ନାଇଁନ। ତ ହୁମ୍ଟା ସବୁବେଲେ କାଣା ବ୍ୟବହାର ହେସି? ଅବଜେକ୍ଟ ହିସାବେ ହିଁ ବ୍ୟବହାର ହେସି। ହେଲା, ୟୁଜେସ୍ ଏଜ୍ ଆନ୍ ଅବଜେକ୍ଟ, ହେଲା, ଅବଜେକ୍ଟ ହିସାବେ। କାହାରଟା? ହୁମ୍ର। ତାର ଓଡ଼ିଆ କାଣା କହିଥିନି କି କାହାକୁ, ଆଉ ସମ୍ମାନ ଗୁରୁଜନ ମାନକେ କହିଲେ କାହାଙ୍କୁ, କାହାକୁ। ଠିକ୍ ଅଛେ। ଇନ କାଣା ହେବା? କର୍ତ୍ତା ଦ୍ୱାରା କିଛି ଆକ୍ସନଟା ହେବା, ସେଟା ମେଣ୍ଟାଲି ହଉ ଅର୍ ଫିଜିକାଲି ହଉ, ମେଣ୍ଟାଲି ହଉ ଅର୍ ଫିଜିକାଲି ହଉ, ତ ଅଲରେଡ଼ି କର୍ତ୍ତାଟା କାମଟା କରବା, ହେଲା, ଯାହାର ଉପରେ ସେ କାମଟା ହେବା, ସେଟା ହେଇଯିବା ଆମର ଅବଜେକ୍ଟ। ଆଉ ସେ ଅବଜେକ୍ଟକେ ଜାନବାର୍ ଲାଗି ଆମେ ବ୍ୟବହାର କରସୁଁ ହୁମ୍। ବହୁତ ଡିଫିକଲ୍ଟ ନାଇନ, ବହୁତ ଇଜି ହେ, ବଟ୍ ଥ୍ରୋଲି ଆମେ କନସେପ୍ଟ ୱାଇଜ୍ ଆମେ ଯଦି ପୁରା ଏକଦମ one by one, one by one clear ହେଇକରି ଯିମା, ଦେନ୍ ଇତାର ଆଗରେ ଯେନ୍ ଟପିକ୍ ମାନେ ଆସବା, ତାହାକେ ଆମେ ଇଜିଲି କ୍ୟାଚ୍ ଅପ୍ କରିପାରମା। ଠିକ୍ ଅଛେ? ଦେଖ, ପଏଣ୍ଟ କର। ହୁମ୍। ମୁଇଁ ଇନ ବିଭିନ୍ନ ପ୍ରକାର ସବଜେକ୍ଟ ନେମି, ଅଲଗ ଅଲଗ ଟାଇପ୍ର। I called Ram Ramesh for movie. ହେଲା, ଫର୍ ଅ ମୁଭି। ଗୋଟେ ଫିଲ୍ମ ଲାଗି, ଗୋଟେ ସିନେମା ଲାଗି ମୁଇଁ ରମେଶକେ କଲ୍ କଲି। He apple for her mother. She gives apple for her mother. You have You have created home. You have created a home. ଗୋଟେ ଘରଟେ ତୁମେ ବନେଇଛ। କାଣା? Created, you have created a home for your parents. They asked They asked to conductor. For travel, for travel. ଦେଖ, ଅଲରେଡ଼ି ଗୁଟେ କର୍ତ୍ତାଟେ ଅଛେ, ସେ କର୍ତ୍ତାଟା ନିଜେ କାମ କରି ଚାଲିଛେ, ହେଲା। ଅଲରେଡ଼ି ଗୁଟେ କର୍ତ୍ତାଟେ ଅଛେ, ଆଉ ସେ କର୍ତ୍ତାଟା ଗୁଟେ କାମକେ କରି ଚାଲିଛେ। ତ ଇ ଯେନ୍ କାମଟା ଯିଏ କରୁଛେ, ସେ ହେଲା ଆଇ, ଇନ ସି, ଇନ you, ଦେ। ଆଇ କାଣା କରୁଛେ? କଲ୍ କରୁଛେ। ସି କାଣା କରୁଛେ? ଦେଉଛେ। ୟୁ କାଣା କରୁଛେ? କି ମାନେ ବନେଇଛେ, କିଛି ଜିନିଷଟେ ବନେଇଛେ ସେ। ଦେ କାଣା କରୁଛେ? ପଚାରୁଛେ, ହେଲା। କାହାକେ? କଣ୍ଡକ୍ଟରକେ। ତ ଓଡ଼ିଆରେ ଆମେ କାଣା କହେସୁଁ, ଆମର୍ ଭାଷା ଥି, ଆମର୍ ସମ୍ବଲପୁରୀ ଭାଷାରେ, କି ମୁଇଁ ତାର୍ ପୁରା ଏକଦମ୍ ଓଡ଼ିଆ ଭାଷାରେ ବନାମି ବେଲେ, ମୁଇଁ ରମେଶକେ କଲ୍ କରଲି, ହଁ, ମୁଇଁ ରମେଶକେ ଗୁଟେ ସିନେମା ଲାଗି କଲ୍ କଲି, ସେ ଆପଲ୍, ହେଲା, ସେ ଏନା ଆପଲ୍ସ କରିଦଉଁ, ସେଓ ଗୁଡ଼ିକ ତାଙ୍କର ମଦର ଲାଗି ଦେଲେ, ହେଲା, ଦିଅନ୍ତି, ଦେଲେ ବୋଲଛେ, ଦିଅନ୍ତି, ହେଲା, ସେ ତାଙ୍କର୍ ମାର୍ ଲାଗି ସେଓ ଦେସନ୍। ତ you have created, ତାରପରେ ତୁମେ ଗୁଟେ ଘର୍ ବନେଇଛ, ହେଲା, ଫର୍ your parents, ତୁମର୍ ମା ବାପା ଲାଗି, ତୁମର୍ ମା ବାପା ଲାଗି ଗୁଟେ ଘର୍ ବନେଇଛ। ତ ଆମେ ଇନ ହିଁ ପଚରାମା, ଇ ବାକ୍ୟରେ ହିଁ ଆମର୍ ପ୍ରଶ୍ନବାଚକ ଶବ୍ଦଟା ବାହାରି ଯିବା। ତ ଆମେ ପ୍ରଶ୍ନ କର୍ମା ଯେ ମୁଇଁ କାହାକେ କଲ୍ କଲି? ମୁଇଁ କାଣା କରୁଛେଁ ଏଇଟା? କାହାଙ୍କୁ, ମୁଇଁ କାହାଙ୍କୁ, ମୁଁ କାହାକୁ, ହେଲା, ମୁଇଁ କାହାକେ କଲ୍ କଲି? ସେ କାହାକେ ଆପଲ୍ ଦେଲେ? ସେ କାହାକେ କିମ୍ବା କାହାର ଲାଗି, ମାନେ ବନାଲେ କାଣା? ଘରଟା। ଆଉ ସେ କାହାକେ, ସେମାନେ କାହାକେ ପଚରାଲେ କାଣା? ତୁମେ କାହାକେ, you have created a home for your, ତୁମେ କାହାର ଲାଗି ତୁମର, ମାନେ ଘରଟା ବନେଇଛ, ଆଉ ତୁମେ କାହାକେ ଟ୍ରାଭେଲ୍ ଲାଗି ପଚରାଲ? ତ ମୁଇଁ ଯେନ୍ କାହାକେ, କାହାକେ, କାହାକେ ବୋଲୁଛେଁ, ଓଡ଼ିଆ ଭାଷାରେ କାହାଙ୍କୁ, ହେଲା, କାହାଙ୍କୁ କିମ୍ବା କାହାକୁ ହେସି। ତ ଯେନ୍ ଜାଗାନ ଆମେ ଅବଜେକ୍ଟକେ ପାଏମା, ସେଟା ହିଁ ଆମର ହେଇଯିବା କାଣା? ରିସିଭର ସବଜେକ୍ଟର। ଯେନ୍ତା ରମେଶ। ଆଇଟା କାହାକେ ମାନେ ଇଏ କଲା? ରମେଶକେ। ସି ଗିଭ୍ସ ଆପଲ୍ସ ଫର୍ କାହାକେ? ମଦର। ହେଲା। You have created a home for କାହାକେ? Your parents, ତୁମର ମା ବାପା ଲାଗି। ଦେ ଆସ୍କ ଟୁ କଣ୍ଡକ୍ଟର, କାହାକେ? କାହାର ଲାଗି କି କାହାକେ? କାଣା? କଣ୍ଡକ୍ଟର। ତ ଦେଖ, ଇ ଯେନ୍ ସେଣ୍ଟେନ୍ସ ଅଛେ, ଇଟା କାହାର ଲାଗି ଅଛେ? Your parents, ହେଲା। ବଏଲେ ଇଟା ବି ହୋମ୍ ଲାଗି ହିଁ ହେବା, ଲେକିନ୍ ଆମେ ମାନେ ବୁଝମା, ଇଟା ଇଥିରେ ଇଟା ଡାଇରେକ୍ଟ ଅବଜେକ୍ଟ ହେବା, ହେଲା। ଇଟା ମାନେ କଲ୍ଡ, ଇଟା ଡାଇରେକ୍ଟ ଅବଜେକ୍ଟ ଅଫ୍ ସବଜେକ୍ଟ, ଇଟା ଡାଇରେକ୍ଟ ଅବଜେକ୍ଟ ହେ, ଡାଇରେକ୍ଟ ପୁରା। ସି ଗିଭ୍ସ କାଣା? କାଣା? ଆପଲ୍ସ, ହେଲା। ସି ଗିଭ୍ସ ଆପଲ୍, ତ ଆପଲ୍ ଇନ ଡାଇରେକ୍ଟ ଅବଜେକ୍ଟ ହେ, ଲେକିନ୍ ଇନ ଆମର୍ ଅବଜେକ୍ଟ ହିଁ କାଣା ଏଟା? ଇଟା ହେ। ଆମକେ ଯେନ୍ଟା ଦରକାର ଅଛେ, ଇନଡାଇରେକ୍ଟ ଅବଜେକ୍ଟ ହେ, ଅର୍ ଗୁଟେ ସେଣ୍ଟେନ୍ସରେ ଡବଲ ଅବଜେକ୍ଟ ଅଛନ୍। ତ ଇଟା ମଦର ଗୁଟେ ଅବଜେକ୍ଟ ହେ, ଆଉ ଆପଲ୍ ବି ଗୁଟେ ଅବଜେକ୍ଟ ହେ, ହେଲା। କିନ୍ତୁ ଇଟା ପ୍ରିପୋଜିସନର ଅବଜେକ୍ଟ ହେ, ଯେହେତୁ ପ୍ରିପୋଜିସନ ୟୁଜ୍ ହେଇଛେ। ସେନ୍ତା ଇଟା ବି ଫର୍ your parents, ତ ଇଟା ବି ପ୍ରିପୋଜିସନର ଅବଜେକ୍ଟ ହେ, ଆଉ ଇଟା ବି ପ୍ରିପୋଜିସନର ଅବଜେକ୍ଟ ହେ। କିନ୍ତୁ ଏବେ ତମେ ଖାଲି ଇଟା ଦେଖ କି ଅବଜେକ୍ଟ ହେ, ଆମେ ହୁମ୍ ବୋଲିକରି ପ୍ରଶ୍ନ କରବାର ଅଛି। ଇନ ବି ଯଦି ଆମେ ଦେଖମା ବେଲେ ଇଟା କଣ୍ଡକ୍ଟର, ତ ଇଟା ହେଇଯିବା ଆମର କାଣା? ଅବଜେକ୍ଟ। ତ ଏଇ ଯେନ୍ ଅବଜେକ୍ଟକେ ହିଁ ଜାନବାର ଲାଗି ଆମେ ବ୍ୟବହାର କରମା ବେଲେ, ଆମେ ପଚରାବାର ଅଛେ ବେଲେ, ଆମେ ଫେର୍ ହୁମ୍‌କେ ବ୍ୟବହାର କରମା। ବାକ୍ୟରେ "I called for a movie" ଏନ୍ତା ବୋଲିଦେନି ବେଲେ ତୁମେ ଜାନଲ ତମର ସାଙ୍ଗଟେ କାହାକେ ଗୁଟେକେ ଫୋନ୍ କରିଛେ, କେନ୍ସେ ବି ହାଲତରେ ତ କରିଥିଲା। ତ ତ ପଚରମୁ ତ କାହାକେ, କାହାକେ, କାହାକେ ସେ ଫୋନ୍ କରିଥିଲା ବୋଲିକରି, ତାର ଉତ୍ତରରେ ରମେଶ ଆଏବା। ତ କାହାକେ ବୋଲି ଯେନ୍ କହେମା, ତ ଇନ ଆମେ ଆମର ପ୍ରଶ୍ନବାଚକ ଶବ୍ଦ ଗୁଡ଼ିକ, ସେଣ୍ଟେନ୍ସ ଗୁଡ଼ିକ ଲେଖମା। ତ whom did you called yesterday? Whom did you called for a movie? ତୁମେ କାହାକେ ମୁଭି ଲାଗି ଫୋନ୍ କରିଥିଲ? She gives apple for her mother. ହେଲା, ତ ଇନ ପହେଲା ନୁ ଆସିଯିବା ଇଟା, ହେଲା। କାଣା ହେବା? ଫର୍ ହୁମ୍। For whom does she For whom does she give apples? You have created a home for your parents. For whom? ମୁଇଁ କାଣା କହେନି? For whom have you created? For whom have you created a home? ତାରପରେ they asked to conductor for travel. For whom did they asked? ଆଚ୍ଛା, whom did they ask for travel? ହେଲା। ତ ଇନ ଦେଖ, ଏବେ ଆମେ ସେଇ ଶବ୍ଦ ମାନକେ ପେନା, ଯେନ୍ ଶବ୍ଦ କି ଆମେ ଗୁଟେ ଅବଜେକ୍ଟ ଲାଗି ଜାନବାର୍ ଲାଗି ବ୍ୟବହାର କରସୁଁ। ଆଉ ସେଥିରେ ଫିର୍ ଅବଜେକ୍ଟଟା କାଣା ହେଇଥିବା? ଗୁଟେ ପର୍ସନ୍ ହେଇଥିବେ, ପର୍ସନ୍ କିମ୍ବା ବ୍ୟକ୍ତି ବିଶେଷ, ହ୍ୟୁମାନ୍ ବିଙ୍ଗ ହେଇଥିବେ। ତ ଇ ଯେନ୍ ଆମେ ପଚରଉଛୁଁ, ରମେଶଟା ଗୁଟେ ବ୍ୟକ୍ତି ବିଶେଷ ଆନ୍, ତ ଆମେ ହୁମ୍ ବ୍ୟବହାର କରନା, ଆଉ ଅବଜେକ୍ଟ ବି ଅଛନ୍ ଇନ। ହେଲା, ପର୍ସନ୍ ବି ଆନ୍ ଆଉ ଅବଜେକ୍ଟ ଆନ୍, PO ଲେଖି ଦଉଛେଁ ମୁଇଁ। ସେନ୍ତା ଇଥିରେ ବି ଇ ଯେନ୍ ମଦରଟା ଅଛନ୍, ଇଟା ବି ଆମର କାଣା ଗୁଟେ ପର୍ସନ୍ ଆନ୍ ଆଉ ଅବଜେକ୍ଟ ଆନ୍, ତ ଆମେ ହେଥିର୍ ଲାଗି କାଣା ହୁମ୍ ବ୍ୟବହାର କରନା। ସେନ୍ତା ଥାର୍ଡ ସେଣ୍ଟେନ୍ସରେ ବି ଦେଖ କି ଇ ଯେନ୍ ୟୋର ପ୍ୟାରେଣ୍ଟସଟା, ୟୋର ପ୍ୟାରେଣ୍ଟସ ବି ଆମର ବ୍ୟକ୍ତି ବିଶେଷ ଆନ୍ ନା, ତ ଇଟା ବି ପର୍ସନ୍ ଆନ୍, ପିପୁଲ୍ ଆନ୍, ଆଉ ଅବଜେକ୍ଟ ଆନ୍। ଯେହେତୁ ଅବଜେକ୍ଟ ଆନ୍, ବୋଲେ ଇଟାକେ ପଚରାବାର୍ ଲାଗି ହିଁ ଆମେ ଫେର୍ କାଣା ବ୍ୟବହାର କରନା? ହୁମ୍। ସେନ୍ତା they asked to conductor for travel. Whom did they ask for travel? କାହାକେ ସେମାନେ ପଚରାଲେ? ତ ଇ ଯେନ୍ ହୁମ୍ଟା କାହାର ଲାଗି, ହୁମ୍ଟା କାହାର ଲାଗି ବ୍ୟବହାର ହେଇଛେ? ଇ କଣ୍ଡକ୍ଟର ଲାଗି। ଯେହେତୁ ଇ କଣ୍ଡକ୍ଟରଟା ଗୁଟେ କାଣା? ପର୍ସନ୍ ଏ ଆଉ ଅବଜେକ୍ଟ ଏ, ଅବଜେକ୍ଟ ହିସାବେ ବ୍ୟବହାର ହେଇଛେ। ସୋ ଇ ଅବଜେକ୍ଟକେ ଜାନବାର୍ ଲାଗି ଆଉ ଯେହେତୁ ପର୍ସନ୍ ଏ ବୋଲିକରି ଆମେ କାଣା ବ୍ୟବହାର କରନା? ହୁମ୍। ଯଦି ଇ ଜାଗାନ ଇ ଯେନ୍ ରମେଶ, ମଦର, your parents, conductor, ଇ ଚାରିଥିରେ ଯଦି, ଆଚ୍ଛା, ପହଲା ସେଣ୍ଟେନ୍ସରେ ମୁଇଁ ଇଟାକେ 1, 2, 3, 4, ହେଲା। ଆଉ ଇଟା ତାର, ଆମର ଯେନ୍ ଆର ଯେନ୍ କ୍ୱେଶ୍ଚନ୍ କଲା ସେଣ୍ଟେନ୍ସ ଗୁଡ଼ାକ ଏ। ହେଲା, ତ ଇନ ଯଦି ଆମର ଯେନ୍ ଅବଜେକ୍ଟଟା ଫେର୍ ଗୁଟେ ଥିଙ୍ଗସ୍ ହେଇଯାଇଥିତା, ହେଲା, ଗୁଟେ ଅବଜେକ୍ଟଟା ଥିଙ୍ଗସ୍ ହେଇଯାଇଥିତା, କେନ୍ସି ଏନିମଲ୍ ହେଇଯାଇଥିତା, କି କେନ୍ସି ଗୁଟେ ଏନ୍ତା କଥା ହେଇଯାଇଥିତା, ତ ପର୍ସନର ବଦଲା ଫିର୍ ଆମେ ଅଲଗାଟାକେ ବ୍ୟବହାର କରିଥିତା, ଯେନ୍ଟାକେ ଆମେ, ସରି, what ଅର୍ ହ୍ୱିଚ୍‌କେ ଆମେ ବ୍ୟବହାର କରିଥିତା। ଲେକିନ୍ ଦେଖିଥିତା ଯେ ବାକ୍ୟରେ ସେ ତାର୍ କେନ୍ ପ୍ରକାର ବ୍ୟବହାର ରହିଛେ, ଆଉ what ଆଉ ହ୍ୱିଚ୍‌କେ ବ୍ୟବହାର କରିଥିତା, ହେଲା। କିନ୍ତୁ ଇ ଜାଗାନ ଆମେ what ଆଉ ହ୍ୱିଚ୍ ନିକେ ନି ଯିବାର, ତାହେଲେ ଆମେ ଅଛୁ କେନ? ହୁମ୍ ନ। ତ ଆମର ମେନଲି ଆମେ ଜାନିଛୁ କାଣା, ହୁମ୍‌ଟା ଅବଜେକ୍ଟ ଲାଗି ବ୍ୟବହାର ହେସି, ଅବଜେକ୍ଟ ଲାଗି ବ୍ୟବହାର ହେସି। ଆଉ ଯେତେବେଲେ ଆମର ଅବଜେକ୍ଟଟା ଗୁଟେ ବ୍ୟକ୍ତି ବିଶେଷ ଆନ୍ କିମ୍ବା ହ୍ୟୁମାନ୍ ବିଙ୍ଗ, ପିପୁଲ, ପର୍ସନ ଲାଗି ଆମେ କାଣା ବ୍ୟବହାର କରସୁଁ? ହୁମ୍‌କେ ବ୍ୟବହାର କରସୁଁ। ଯଦି ଆମର ଅବଜେକ୍ଟଟା ଏନିମଲ୍, ଥିଙ୍ଗସ୍, କେନ୍ସି ବି ପ୍ରଡକ୍ଟ ହେଲା, ଗୁଡ୍ସ, କେନ୍ସି ସର୍ଭିସ, ଏନ୍ତା ଟାଇପ୍‌ରେ ଆମକେ ପଚରାବାର୍ ଲାଗି ଅଛି ବେଲେ ଫେର୍ ଆମେ ହୁମ୍‌କେ ବ୍ୟବହାର ନି କରୁ, ସେ ଜାଗାରେ ହ୍ୱିଚ୍ କିମ୍ବା ହ୍ୱାଟ୍‌କେ ବ୍ୟବହାର କରସୁଁ। ତ ଇଟା ହେଲା ଆମର କାଣା, ହୁମ୍‌ର uses as an object। ଠିକ୍ ଅଛେ, କ୍ଲିୟର? ଦେଖ, ସ୍କ୍ରିନଶଟ ନେଇଯାଅ। ତ ଆମେ କାଣା ପଢ଼ଲା? ଆମେ ହୁ ତାର ବ୍ୟବହାରଟା ଦେଖନା, ହେଲା, କର୍ତ୍ତା ହିସାବରେ, କର୍ତ୍ତା ହିସାବରେ ଆଉ କର୍ମ ହିସାବରେ। କିନ୍ତୁ କର୍ମ ହିସାବରେ ଆମେ ଯେନ୍ ଦେଖନା, ସେଟା ଖାଲି ଆମର ସ୍ପୋକନ୍ ଆଉ ମଡର୍ନ ଇଂଲିଶ ଲାଗି ଏ। ଏବେ ତକ୍ ତାର କ୍ୱେଶ୍ଚନଟା ଗୁଟେ ଏକ୍ଜାମ ପ୍ୟାଟର୍ନରେ ନି ବନବାର ତାଲି, ତ ଏବେ ଆମେ ହୁମ୍‌କେ ହିଁ ପ୍ରେଫର କର୍ମା କର୍ମ ହିସାବରେ। କିନ୍ତୁ ନି ଛଡ଼ି ଯିବା ବୋଲିକରି ମୁଇଁ ପଢ଼େଇ ଦେଇଛେଁ। ଆଉ ହୁମ୍‌ଟା କାଣା ବ୍ୟବହାରଟା କାହାର ଲାଗି ହେସି? କର୍ମ ପାଇଁ, କର୍ମ ନିମନ୍ତେ, ହେଲା, କର୍ମ ନିମନ୍ତେ ବ୍ୟବହାର ହେସି। ଆଉ ତାର ବାକ୍ୟର ବ୍ୟବହାରଟା କାଣା ହେସି? ସବୁବେଲେ ଗୋଟେ ଅବଜେକ୍ଟ ହିସାବେ, ହେଲା। ଆଉ ଇଟା ଆମର ହେସି ପର୍ସନ ଲାଗି ଆର୍ ପିପଲ, ତାର ବହୁବଚନଟା। ତ ପୁରା ପର୍ସନ କହିଦେଲେ ଖାଲି ଏକ ବଚନକେ ବୁଝାସି, ହ୍ୟୁମାନ୍ ବିଙ୍ଗ କହିଦେଲେ ପୁରା ସବକେ ବୁଝାବା। ଆଉ ଇଟା ବି ପର୍ସନ ଅର୍ ପିପଲ, ହେଲା। ଲେକିନ୍ ଇଟା ହେସି ଆମର ସବଜେକ୍ଟ ଲାଗି, ଇଟା ହେସି ଆମର କାଣା, ଅବଜେକ୍ଟ ଲାଗି। ଡେ ଟୁ ଡେ ଲାଇଫରେ ସ୍ପୋକନ୍ ଇଂଲିଶରେ ଆମେ ଇଟାକେ ଅବଜେକ୍ଟ ହିସାବେ ବ୍ୟବହାର କରିପାରମା, କାହାକେ? ହୁକେ। ଆଉ ମଡର୍ନ ଇଂଲିଶରେ ବି, ହେଲା। ମଡର୍ନ ଇଂଲିଶ ଗ୍ରାମାରଟା ଏବେ ଯାଉଛେ ଯେନ୍ତା କଂକ୍ରିଟ ନାଉନ୍, ଆଗ କଂକ୍ରିଟ ନାଉନ୍ ବୋଲିକରି ନି ଥାଇ, ଖାଲି ଏନ୍ତା ଥିଲା କି proper noun, collective noun, common noun, then abstract noun, material noun, ଏନ୍ତା ଥିଲା, କଂକ୍ରିଟ ନାଉନ୍ ନି ଆସିଥାଇ। ତ କଂକ୍ରିଟ ନାଉନ୍ଟା ଏବେ ଏବେ ସେଟା ମାନେ ସବୁ ଆସୁଛେ। ତ ଆଜି ଦେଖନା ଆମେ ହୁ ଆଉ ହୁମ୍‌ର ବ୍ୟବହାର କମ୍ପ୍ଲିଟଲି। ଇତାର ବାହାରେ ତମର କିଛି ଡାଉଟ୍ ନି ହେବାର କଥା, ହେଲା। ମୁଇଁ ପୁରା ଏକଦମ ମୋର 100% ଦେଇଛେଁ କି ହୁ ଆଉ ହୁମ୍‌ଟା ଏବେ ତକ୍ ମୋର ଯେତ୍କି ବି ମାନେ ମୋର ନଲେଜ ଅଛେ, ସେଇ ନଲେଜ ବେସିସ୍‌ରେ ମୁଇଁ ହୁ ଆଉ ହୁମ୍‌ର ମୁଇଁ ତମକେ କହେଲି ସିଧାସଳଖ ତାର ଡାଇରେକ୍ଟ। ଆମେ ଯେତେବେଲେ ସବୁ ପ୍ରକାର ଇଣ୍ଟରଗେଟିଭ୍ ପ୍ରୋନାଉନ୍‌କେ ଜାନି ସାରମା, ସେତେବେଲେ ଆମେ ଡିଫରେନ୍ସ ବନାମା କି ହୁ ଆଉ ହ୍ୱାଟ୍ ଭିତରେ ପାର୍ଥକ୍ୟ କାଣା, ଯେତେବେଲେ ଆମେ ବାକ୍ୟର ବ୍ୟବହାର ଦେଖମା। ତ ଆମେ ଯେତେବେଲେ ନିଜେ ପୁରା ତାର ଯେନ୍ କ୍ୟାଟାଗୋରୀ ଅଛେ, ସେ କ୍ୟାଟାଗୋରୀ ୱାଇଜ୍ କେନ୍ଟା କେନ୍ଥିରେ ଆଏସି, କେନ୍ଟା କାହାର ଲାଗି ପ୍ରଶ୍ନ ହେସି, ହେଟାକେ ଆମେ ଯଦି ପୁରା କ୍ଲିୟରଲି ଜାନି ପକାମା ନି କେଁ, ତ ଡିଫରେନ୍ସଟା ଆପନେ ଆପ୍ ଆମେ ନିଜେ ହିଁ ଜାନି ପକାମା। ଠିକ୍ ଅଛେ? ତ ନେକ୍ସଟ କ୍ଲାସ୍‌ରେ ଇଟା ଆମର କାଣା, ପ୍ରୋନାଉନ୍‌ର ଇଣ୍ଟରଗେଟିଭ୍ ପ୍ରୋନାଉନ୍ସ ମାନେ ଆମେ ପଢୁଛୁ, ଆଉ ଇଣ୍ଟରଗେଟିଭ୍ ପ୍ରୋନାଉନ୍‌ର ଇଟା ଫାର୍ଷ୍ଟ କ୍ଲାସ୍ ହେ। ଠିକ୍ ଅଛେ, ଇଟା ଫାର୍ଷ୍ଟ କ୍ଲାସ୍ ହେ। ଆକ୍ଚୁଆଲି ମୁଇଁ ଅଲରେଡ଼ି ଗୁଟେ କ୍ଲାସ୍‌ଟେ ନେଇଥିଲି ଇଣ୍ଟରଗେଟିଭ୍ ପ୍ରୋନାଉନ୍‌ର, ଯେନ୍ଟା ମୁଇଁ ଭିଡ଼ିଓ ବି ଅଲରେଡ଼ି ଅପଲୋଡ଼ କରିଥିଲି। ଲେକିନ୍ ସେଟାକେ ମୁଇଁ ଡିଲିଟ୍ କରିଛେଁ। କାରଣ ହେଲା, ଇ ଯେନ୍ ରେକର୍ଡ଼ିଂ ସମୟରେ ତାର୍ ଏକ୍ସପୋଜର୍ର ତାର୍ ଫ୍ଲକ୍ଚୁଏସନ୍ ଥିଲା, କାରଣ ମୋର୍ ଫୋକସ୍ ଲକ୍ କରବାର୍ କି ମୋର୍ ମନେ ଆଉ ନି ହେଇନ। ତ ଯେତେବେଲେ ଆଗକେ ପଛକେ ମୁଭ୍ କଲା ବେଲକେ ତାର୍ ଫୋକସ୍ଟା, ଏକ୍ସପୋଜର୍ଟା ବହୁତ ଉପରକେ ପଲେଇ ଯାଉଥିଲା ଲାଇଟ୍, ଆଉ ଫିର୍ ଡାଉନ୍ ପଲଉଥିଲା। ତ ତାର୍ ଦ୍ୱାରା କାଣା ହଉଥିଲା, ପଛାଡ଼େ ମୋର୍ ହ୍ୱାଇଟ୍ ବୋର୍ଡ଼ରେ ଟୋଟାଲି ତାମାନେ ସେ ଲେଖ୍ଲାଟା ଆଉ ଦେଖ୍ଲା ଲୋକକେ ବି ଭଲ୍ ନାଇଁ ଲାଗେ, ଆଏରେ ବ୍ଲିଙ୍କ୍ ହଉଥିଲା ସେଟା। ତ ହେଥିର୍ ଲାଗି ସେ ଭିଡ଼ିଓଟା ମୁଇଁ ଡିଲିଟ୍ କରିକରି ଏବେ ସେଥିର୍ ଲାଗି ବୋଲିକରି ଫେର୍ ଗୁଟେ ମୁଇଁ ନୂଆ ବନେଇଛେଁ, ଆଉ ମାନେ ଭିଡ଼ିଓଟେ ଫେର୍ ନୂଆ ବନାଲି, ଠିକ୍ ଅଛେ। ତ ଦେଖ, ସମସ୍ତଙ୍କୁ ଯଦି ମୋର୍ ପଢ଼ାବାର୍ ତରିକା, ମୋର୍ ପଢ଼ାବାର୍ ଶୈଳୀଟା ସମସ୍ତଙ୍କୁ ଯଦି ପସନ୍ଦ ଆସୁଥିବା, ତ ପ୍ଲିଜ୍ ଲାଇକ୍ କରୁନ୍ ଆଉ ସେୟାର କରୁନ୍ ଅଲଗା ଲୋକର୍ ଲାଗି, ଅଲଗା ଷ୍ଟୁଡେଣ୍ଟସ୍ ଲାଗି, ଯେନ୍ ମାନେ ସ୍କୁଲ ଲେଭେଲରେ ଅଛନ୍, ଯାହାକେ ବେସିକ୍ ଇଂଲିଶ ଜଣା ନିନ। ଇଟା ଆମର୍ ଆକ୍ଚୁଆଲି ପୁରା ଏକଦମ୍ 0ନୁ 1 ଉପରର୍ କଥା ଇଟା। ଇତାର୍ ପରେ ତମେ ଜାନଲା ପରେ ତମେ ନିଜେ ଫିର୍ ଆଗକେ ତମେ ଶିଖିପାରବ। ତ ମେନଲି ତମେ ପହଲା ତ ଶବ୍ଦକେ ଚିହ୍ନବାରଟା ଶିଖ। ଇଂରାଜୀ ଗ୍ରାମାରରେ ପାର୍ଟ ଅଫ୍ ସ୍ପିଚ୍ ବଲେ କାଣା? ପାର୍ଟ ଅଫ୍ ସ୍ପିଚ୍ ଯେନ୍ ଟପିକ୍ ଅଛେ, ସେଥିରେ ଆମେ ଶବ୍ଦମାନଙ୍କୁ ଚିହ୍ନବାରଟା ହିଁ ଶିଖସୁଁ। ସେଇଟା କେନ୍ କେନ୍ ପ୍ରକାର ଶବ୍ଦ କେତେବେଲେ ହେଇପାରସି, ସେଟାକେ ଆମେ ଶିଖୁଛୁଁ। ଆମେ ଖାଲି ଏନ୍ତା ନି ଭାବି ଦଉଁ ଯେ ହ୍ୱାଟ୍ ବୋଇଲେ ଗୋଟେ ପ୍ରଶ୍ନବାଚକ ଇଣ୍ଟରଗେଟିଭ୍ ପ୍ରୋନାଉନ୍ ଏ, ବଟ୍ ଏଇଟା କଞ୍ଜଙ୍କସନ୍ ହିସାବେ ବି ୟୁଜ୍ ହେସି, ହେଲା। କାରଣ ଦୁଇଟା କ୍ଲଜ୍‌କେ ଜୁଡ଼ସି, ଦୁଇଟା ସେଣ୍ଟେନ୍ସକେ ଜୁଡ଼ସି। ତ ଏଇଟା ହିଁ ପାର୍ଟ ଅଫ୍ ସ୍ପିଚ୍ ଏ। ତ ଆମେ ପହଲା ଶବ୍ଦକେ ଚିହ୍ନବାରଟା ଏବେ ପଢ଼ୁଛୁଁ। ତ ଦେଖ, ଅଲଗା ଲୋକର୍ ମାନକେ ସେୟାର କରବ ବେଲେ, ସେମାନେ ଯେନ୍ ମାନେ ସ୍କୁଲ ଲେଭେଲରେ ଅଛନ୍, ଯେନ୍ ମାନେ ବେସିକ୍ ଇଂଲିଶରେ ବହୁତ ୱିକ୍ ଅଛନ୍, ତ ସେମାନଙ୍କର ଲାଗି ବହୁତ ହେଲ୍ପଫୁଲ୍ ହେବା। ମୁଇଁ ଯେହେତୁ ସମ୍ବଲପୁରୀ ଭାଷାରେ ପଢ଼ୁଛେଁ, ତ ବହୁତଟି ହେଲ୍ପଫୁଲ୍ ହେବା। ସୋ ଠିକ୍ ଅଛି, ସେୟାର କର, ଲାଇକ୍ କର, ଆଉ କମେଣ୍ଟ କରବାରଟା ନି ଭୁଲବ। ଯେନ୍ ମାନେ ବି ଦେଖିଛ, ତମକେ ଭଲ୍ ଲାଗଲା ବୋଲେ ଭଲ୍ କମେଣ୍ଟ କର, ଆଉ ଯଦି କିଛି ଡାଉଟ୍ ରହିଗଲା ତ ଫିର୍ ଡାଉଟ୍ର ସେ ଜାଗାନ ମେନସନ୍ କର, ଯେନ୍ଟାକି ମୁଇଁ ମୋର୍ ଯେନ୍ ନେକ୍ସଟ ଆସବା ଭିଡ଼ିଓ, ସେଇଥିରେ ମୁଇଁ ଏଟାକେ ଇଏ କରମି, ହେଲା, ତାର୍ ଥିରେ ମେନସନ୍ କରମି, ଆଉ ସେ ଯେନ୍ କମେଣ୍ଟ ବାବଦରେ ଆମେ ଡିସ୍କସନ୍ କର୍ମା, କେନ୍ଟା ଡାଉଟ୍ ରହିଯାଇଛେ ବୋଲେ ସେଇଥିରେ, ଠିକ୍ ଅଛେ। So bye bye, take care.